ଜୁହାର, ମୁଇଁ ମନୋଜ। ଆଉ ସବୁବେଲେ ଆମେ ଆମର୍ କଲଚର୍ ଉପରେ ଦେଖେଇ ଆସିଛୁଁ ଆପଣମାନଙ୍କୁ। ତ ଯେନ୍ତା କି ଆପଣମାନେ ଜାନିଛନ୍, ସମ୍ବଲପୁରୀର୍ କପଟା ଇହାଦେ କେତନି କେତେ ନାଁ ରହିଛେ। ଆଉ ଯେତେବେଲେ ଦଶହରା ମାସଟେ ପଲେଇ ଆଏସି, ଆମେ ସମସ୍ତେ କେନେ ଭଲ୍ କପଡ଼ା ମିଲବା, ସମସ୍ତେ ଖୁଜି ବୁଲସୁଁ। ଯେନ୍ତା ବଡ଼ ବଡ଼ ମଲ୍ ମାନକେ ବି ଆମେ ଦେଖିଛୁଁ ସମ୍ବଲପୁରୀ କପଡ଼ା ମିଲସି, କିନ୍ତୁ ଆମେ ଯଦି ସେନ୍କେ ପହଞ୍ଚି ଯିମା, ଆମକୁ ଚାରଟାନୁ ପାଞ୍ଚଟା ଦେଖାବେ। ତ ଆଜ୍ ଆମେ ଗୁଟେ ଏନ୍ତା ଜାଗାନିକେ ପହଞ୍ଚିଛୁଁ, ଯେନ୍ ଜାଗା ଆପଣଙ୍କର ହିଁ ସହର ଭିତରେ ଅଛେ, ଆର୍ ସେ ଜାଗାରେ, ଯଦି କହିପାରମା, ବୁନାକାର ଆଜ୍ଞାଟେ ଅଛନ୍, ଆଉ କହେମା ଯଦି ଭିନ୍ ଭିନ୍ ଡିଜାଇନର ଶାଢ଼ୀମାନେ ବୁନୁଛନ୍, ଆର୍ ଯେନ୍ ଆମର୍ ସମ୍ବଲପୁରୀ କପଡ଼ା ରହିଛେ, ସେ ସମ୍ବଲପୁରୀ କପଡ଼ାକେ ବିକ୍ରି କରୁଛନ୍। ତ ଯେତ୍କି ବି ଯେନ୍ ମାନେ ବି ଆମର୍ ଅଡିଏନ୍ସ ମାନେ, ଯେନ୍ ଭିଉଅର୍ସ ମାନେ ଲାଇଭ୍‌ରେ ଯୁଡ଼ି ହେଲେନ, ସମସ୍ତଙ୍କୁ କହେମି, ଯେହେତୁ ଦଶହରା ମାସ ହଉଛେ, ଆପଣମାନେ ବି ଯଦି ଦଶହରା ମାସ ଥି ଭଲ୍ ଭଲ୍ ଶାଢ଼ୀ ନେବାର୍ ଲାଗି ଚାହୁଁଛନ୍, ତ ନିହାତି ଆମର୍ ଲାଇଭ୍‌ରେ ପୁରା ଯୁଡ଼ି ରହେବେ। ଆଉ ସମସ୍ତେ ପହଲା ତ ଗୁଟେ ଗୁଟେ ସେୟାର କରିଦେବେ, ଆଉ କମେଣ୍ଟରେ ବତାବେ କି କେନୁ ଦେଖୁଛନ୍। ତ ଆଜ୍ ଆମେ ଭେଟମା ଗୁଟେ ବୁନକାର ଆଜ୍ଞାକେ, ଗୁଟେ ଆଇଛୁଁ ଆମେ ସମ୍ବଲପୁରର ବଡ଼ବଜାର କୁଷ୍ଟାପଡ଼ା ନିକେ, ଯେନେ ରହୁଛନ୍ ଘନଶ୍ୟାମ ମେହେର ଆଜ୍ଞା, ଆଉ ତାଙ୍କର ପରିବାର ଶାଢ଼ୀ ବୁନିସନ୍। ଆପଣମାନେ ଜାନିଥିବେ କି ଶାଢ଼ୀ ବୁନବାରଟା ବହୁତ କଡ଼ା କାମ ଏ, ନିହାତି ଭାବେ ଯେନ୍ଟା ଗାଁ ମାନକେ ଇହାଦେ ବୁନୁଛନ୍, କିନ୍ତୁ ସହରରେ ବହୁତ କମ୍ ଦେଖବାର୍‌କେ ମିଲୁଛେ। ତ ଆମେ ଖୁଜି ନୁରିକିନା ପହଞ୍ଚି ଯାଇଛୁଁ ସେହି ସମ୍ବଲପୁର ବଡ଼ବଜାର, ଯେନେ ରହୁଛନ୍ ଘନଶ୍ୟାମ ମେହେର। ତ ଆସୁନ୍ ତାଙ୍କର୍ ସାଙ୍ଗେ କଥା ଲାଗମା ଆର୍ ଦେଖମା କେନ୍ତା କେନ୍ତା ଶାଢ଼ୀ ବୁନୁଛନ୍ ବି ଦେଖମା। ତ ଯେହେତୁ ଆମେ ଲାଇଭ୍‌ରେ ବସିଛୁଁ, ଆର୍ ପହଲା ତ ଯେହେତୁ ଦଶହରା ମାସ ହଉଛେ, ଆପଣମାନଙ୍କୁ ଆମେ ଶାଢ଼ୀ ଦେଖାମୁ, ଆଉ ଆପଣମାନଙ୍କୁ ଯଦି ଶାଢ଼ୀ ଭଲ୍ ଲାଗବା, ତ ଆମକୁ ନିହାତି କମେଣ୍ଟ ମାଧ୍ୟମରେ ଜଣାବେ। ତ ଆମେ ଆଜ୍ଞାଙ୍କର ସାଙ୍ଗେ କଥା ଲାଗମା, ଆଉ ପଚରିକିନା ବୁଝମା କି କେନ୍ କେନ୍ ଶାଢ଼ୀ ରଖିଛନ୍, ତାର୍ ରେଟ୍ ମାନେ କାଣା ରହିଛେ, ଆଉ କେନ୍ତା କରି ଆଜ୍ଞା ବିକ୍ରି କରୁଛନ୍। ଆଜ୍ଞା ଜୁହାର, ସବୁନୁ ପହଲା ଆମର୍ ଚ୍ୟାନେଲ୍‌କେ ସ୍ୱାଗତ। ତ ଆଜ୍ଞା, ଆଜି ଆମେ ପହଞ୍ଚିଛୁଁ ଆପଣଙ୍କର ଠାନ୍‌କେ। ତ ସବୁନୁ ପହଲା କହୁନ୍, ଆପଣ ଯେନ୍ ଶାଢ଼ୀ ବୁନାବୁନି କରୁଛନ୍, କେନ୍ତା କରି ବୁନାବୁନି କରୁଛନ୍, ଘରେ କେ କେ ବୁନୁଛନ୍, ଆଉ ଆପଣଙ୍କର ପାଖେ କେନ୍ କେନ୍ ଶାଢ଼ୀ ରହିଛେ? ଆମର୍ ପାଖେ କମ୍ ରେଟ୍‌ରୁ ନେଇକରି ଜହ ରେଟ୍ ତକ୍ ପୁରା ସବୁ ଶାଢ଼ୀ ରହିଛେ। ଆମର୍ ନୁ ଇନୁ 2000, 2200ରୁ ଶାଢ଼ୀ ଷ୍ଟାର୍ଟ ହେଇଯାସି। 1500ରୁ ବି ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ ଷ୍ଟାର୍ଟ ହେଇଯାସି। ଆମର୍ ଘରେ ବୁନୁଛନ୍, ମା, ବାପା, ଆଈ ବୁନୁଛନ୍ ଶାଢ଼ୀ। ତ ନିହାତି ଆଜ୍ଞା ଯେନ୍ତା କହୁଛନ୍ କି କମ୍ ନୁ ବେଶୀ ପ୍ରାଇସ୍ ତକ୍ ସବୁ ପ୍ରକାର ଇନେ ସମ୍ବଲପୁରୀ ପାଇପାରମା। ତ ପିଓର ସମ୍ବଲପୁରୀ ରହେବା? ପୁରା ପିଓର ସମ୍ବଲପୁରୀ। ତ ନିହାତି ଭାବେ ଯେତ୍କି ବି ଭିଉଅର୍ସ ଅଛନ୍, ସମସ୍ତଙ୍କୁ ଆଜି ଆମେ ଗୁଟେ ନୂଆ ଜିନିଷଟେ ଦେଖାବାର ଚେଷ୍ଟା କରୁଛୁ କି ଆପଣମାନଙ୍କର ମନପସନ୍ଦ, ଯେତେବେଲେ ଆମେ ସମ୍ବଲପୁରୀ ଶାଢ଼ୀର ଭିଡିଓ ପକେଇଥିଲୁ, ଆପଣମାନେ ବି ଭିଉଅର୍ସ ମାନେ ବହୁତ ସାରା ଭଲ ପାଇବା ଦେଇଥିଲେ ଆଉ କହିଥିଲେ କି ଭଲ୍ ଶାଢ଼ୀ। ତ ଆଜ୍ ଆମେ ଏନ୍ତା ଜାଗା ନିକେ ନେଇକିନା ଆସିଛୁ, ଯେନ୍ ମାନେ ଆପଣମାନେ ମଲ୍ ନିକେ ଯିବାର ଛାଡ଼ିକିନା ଯଦି ଇନିକେ ଆସବେ, ବଢ଼ିଆ ବଢ଼ିଆ ଶାଢ଼ୀ ପାଇପାରବେ। ଆଉ ତ ଆଜ୍ଞା, ଯେନ୍ତା କି ଯଦି ଗୁଟେ ଭିଉଅର୍ସ ଚାହେଁବା, ଯଦି ଜଣେ ଚାହେଁବା, ତ ଆପଣ ଖାଲି ଇଟା ଅଫଲାଇନ୍ ବିକ୍ରି କରସନ୍ କି ଇଟା ଅନଲାଇନ୍ ବି ସେଲ୍ କରୁଛନ୍? ନାଇଁ, ଆମେ ଘରେ ବି ବିକ୍ରି କରସୁଁ। ଆମର୍ ଆଡ୍ରେସ୍ ହେଲା ବଡ଼ବଜାର କୁଷ୍ଟାପଡ଼ା, ସମଲେଶ୍ୱରୀ ମନ୍ଦିର ପାଖେ, ସମ୍ବଲପୁର। ତ ନିହାତି ଯେହେତୁ ଆପଣ ପୁରା ସମ୍ବଲପୁର ସହରରେ ରହୁଛନ୍ ଆର୍ ସମ୍ବଲପୁରୀ ଶାଢ଼ୀ ବୁନୁଛନ୍, ତ ନିହାତି ଆମର ଯେତ୍କି ବି ଭିଉଅର୍ସ ଅଛନ୍, ପହଲା ତ ସମ୍ବଲପୁରୀ ଶାଢ଼ୀ ଗୁଟେ ଦେଖମା, ଆଉ କେନ୍ କେନ୍ ଶାଢ଼ୀ ଦେଖାବେ, ତାର୍ ରେଟ୍ କାଣା ରହିଛେ, ଆମର ଭିଉଅର୍ସ ମାନଙ୍କୁ ପୁରା ବତାବେ। ତ ଆପଣମାନେ ବି ସମସ୍ତେ ଯେନ୍ ମାନେ ଯୁଡ଼ିଛନ୍, ଯୁଡ଼ି ରହିକିନା ଥାଉନ୍। ଆପଣମାନଙ୍କର ଲାଗି ସ୍ପେଶାଲ, ଦୁର୍ଗା ପୂଜା ଲାଗି, ଝି ବେଟି ମାନେ ଯେନ୍ତା ମା ଘରକେ ଆଏସନ୍, ଯେନ୍ତା କି ଆମର୍ ଘରନେ ବି ସମ୍ବଲପୁରୀ ଶାଢ଼ୀର ଜରୁରତ ପଡ଼୍ସି। ଆପଣମାନେ ବି ଜାନିଛନ୍ କି ସମ୍ବଲପୁରୀ ଶାଢ଼ୀର ଚାହିଦା ଗୁଟେ ଅଲଗା ଏ, ପିନ୍ଧିଲେ ଗୁଟେ ଅଲଗା ଝଟମଟ ଦିଖ୍ସି। ତ ସେଇ ସମ୍ବଲପୁରୀ ଶାଢ଼ୀ ଦେଖବାର୍ ଲାଗି ସମସ୍ତେ ଯୁଡ଼ି ରହିଥାଉନ୍। ତ ଆଜ୍ଞା, ନିହାତି, ସବୁନୁ ପହଲା ଆମକୁ କେନ୍ ଶାଢ଼ୀ ଦେଖାବେ? ଆମେ ଇଟା ଗୁଟେ ଦେଖାମା। ତ ଇଟା ଆଜ୍ଞା ହଉଛି, ଇଟା କେନ୍ ଶାଢ଼ୀ ଏ? ଇଟା ମିଲନ ଶାଢ଼ୀ ଏ, ସପ୍ଟା ପଟ ଡିଜାଇନରେ ଅଛେ ଇଟା। ସପ୍ଟା ପଟ ଡିଜାଇନରେ। ବକ୍ସ କୁଠି ଡିଜାଇନ। ବକ୍ସ କୁଠି ଡିଜାଇନ ଆପଣମାନେ ଦେଖିପାରୁଥିବେ, ଇଟା ହଉଛେ ମିଲନ ଶାଢ଼ୀ। ଶାଢ଼ୀର ନଲେଜ ତ ମୋର୍ ପାଖେ ନାଇଁ ନ, ହେଥିଲାଗି ଆଜ୍ଞାଙ୍କନୁ ଆଜି ଆମେ ବୁଝୁଛୁ। ତ ଆପଣମାନେ ବି ଦେଖୁନ୍, ଏଟାକେ କହେସନ୍ ମିଲନ ଶାଢ଼ୀ। ଯଦି ଇଟାର ରେଟ୍ କାଣା ରହେବା ଆଜ୍ଞା? ଇଟାର ରେଟ୍ ରହେବା 4500 ଟଙ୍କା। 4500। ଯଦି ତାର ଆଞ୍ଚଲ। ଆଜ୍ଞା, ଏଟା ତାର ଆଞ୍ଚଲ ଦେଖୁନ୍। ଯଦି କହେମା ତ, 4000 କେତେ କହିଲେ? 500। 4500, 4500 ପଡୁଛେ ଶାଢ଼ୀ। ଆଉ ଯଦି ଆପଣ ଇ ଶାଢ଼ୀ ଯଦି ନେବାର୍‌କେ ଚାହୁଁଛନ୍ କି ଆପଣଙ୍କୁ ଯଦି ଭଲ୍ ଲାଗୁଛେ, ତ ଆମକୁ କମେଣ୍ଟରେ ଜଣାବେ। ତ ଆଜ୍ଞା, ଯଦି ଶାଢ଼ୀ ଜଣକେ ଭଲ୍ ଲାଗଲା, ଗୁଟେ ଭିଉଅର୍ସକେ ଯଦି ଶାଢ଼ୀ ଭଲ୍ ଲାଗଲା, ସେ ଶାଢ଼ୀ କେନ୍ତା କେନ୍ତା ମଗେଇ ପାରବା? ଯଦି ବାହାରୁ ମାନିକିନା ଚଲୁନ୍ କି ଦୂରୁ ଜଣେ ଦେଖୁଛନ୍, ସେ କେନ୍ତା କେନ୍ତା ମଗାବେ? ଆମର ଅନଲାଇନ୍ ବି ସୁବିଧା ଅଛେ, ପୋଷ୍ଟାଲରେ ଆମେ ପଠଉଛୁଁ, ବସ୍‌ର ସୁବିଧା ଥିଲେ ବସ୍‌ରେ ବି ଦେଇପାରୁଛୁଁ ଶାଢ଼ୀ। ତ ଆପଣ ଶାଢ଼ୀର ସ୍କ୍ରିନସଟ୍ ନେବେ, ଯେନ୍ ଶାଢ଼ୀ ଆପଣଙ୍କୁ ପସନ୍ଦ ଲାଗୁଛେ ସ୍କ୍ରିନସଟ୍ ନେବେ, ଆମର number, call number, WhatsApp number ଦିଆହେଇଛେ, ହ୍ୱାଟ୍ସଆପ୍‌ରେ ପଠେଇଦେବେ। ଆମେ ଶାଢ଼ୀ ପୁରା ଫୁଲ୍ ଫଟୋ ପଠେଇଦେମୁ, ଆଉ ଆପଣଙ୍କୁ ଆପଣ ଆଡ୍ରେସ୍ ପେମେଣ୍ଟ କରିଦେଲେ ଆମେ ଶାଢ଼ୀ ପୋଷ୍ଟ କରିଦେମୁ। ନିହାତି ଭାବେ, ଦେଖୁଥିବେ ଶାଢ଼ୀ ଆଉ କେତେ କଲରଟା ବି ଭଲ୍ ଲାଗୁଛେ। ଆଉ ଯଦି ଆପଣ ବି ଶାଢ଼ୀ ଯଦି ନେବାର୍ ଲାଗି ଚାହୁଁଛନ୍, ଯେହେତୁ ଦଶରା ମାସେ ସମସ୍ତେ ତ ନେବାର୍ କଥା ବି, ମୁଇଁ ବି ଗୁଟେ ଯେହେତୁ ଆସିଛୁଁ ଆମେ ବି, ତ ଆମେ ବି ନେମୁ ଶାଢ଼ୀ ଗୁଟେ ନାନୀଙ୍କର ଲାଗି। ତ ଆପଣ ବି ଯଦି ଶାଢ଼ୀ ମଗାବାର୍ ଲାଗି ଚାହେଁବେ କି ଆପଣଙ୍କୁ ବି ଯଦି ଭଲ୍ ଲାଗୁଛେ, ସମ୍ବଲପୁର ସହରର ଆଖେପାଖେ ରହୁଛନ୍, ତ ନିହାତି ଭାବେ ମଲ୍, ଯେନ୍ ବଡ଼ ବଡ଼ ମଲ୍ ନିକେ ଯାଉଛୁଁ, ସେନେ ଆମକୁ ବେଶୀ ଭଲସେ ନାଇଁ ବି ଦେଖାଇବା, ରେଟ୍ ବି ବେଶୀ ଥିବା। ତ ମାତ୍ର 4500 ଟଙ୍କା ଆପଣ ବି ଯଦି ଚାହେଁବେ, ତ ଏଟାକେ ନେଇ ପାରବେ। ଆଉ ଯଦି ଅନଲାଇନ୍ ମଗାବାର୍ ଲାଗି ଚାହୁଁଛନ୍, ଆମେ ହ୍ୱାଟ୍ସଅପ୍ ନମ୍ବର ଉପରେ ଦିଆ ହେଇଛେ, ଆମର ଡିସ୍କ୍ରିପ୍ସନରେ ନମ୍ବର ଅଛି, ଆପଣମାନେ ସେ ନମ୍ବରରେ କଲ୍ କରିନେ ଶାଢ଼ୀଟା ମଗେଇ ପାରବେ। ତ ଏଇଟା ଇଏ କେନ୍ ଶାଢ଼ୀ କହେସନ୍, ଇ ଶାଢ଼ୀର ଟିକେ ଡିଟେଲ୍ସ କହିଦଉ ତ ଏଇଟା। ଇଟା ସପ୍ଟା ମିଲନ କୁଠି ଡିଜାଇନ ଶାଢ଼ୀ। କୁଠି ଡିଜାଇନ। ହଁ। 4500 ଟଙ୍କା ନା? 4500। ଆଚ୍ଛା, ତ ଆପଣମାନେ ବି ଦେଖୁଥିବେ, ଏଇଟା ହଉଛେ ସପ୍ଟା କୁଠି ଡିଜାଇନ ମିଲନ ଶାଢ଼ୀ, ଯେନ୍ଟା କି 4500 ଟଙ୍କା ମାତ୍ର ତାର ରେଟ୍ ରହିଛେ। ତ ଆଜ୍ଞା, ଯଦି ଇ ଶାଢ଼ୀ ଜଣେ ଦୁକାନୁ ଘିନବା, ତାକେ କେତେ ରେଟ୍ ପଡୁଥିବା ଆପଣଙ୍କର ହିସାବେ? ଇ ଶାଢ଼ୀ ଦୁକାନୁ ଘିନବେ ବେଲେ ଦୁକାନରେ ଯାହା ହେଲେ ବି ଟିକେ ଅଧିକା ରେଟ୍ ପଡବା ଆଉ। ଆଚ୍ଛା। ନିହାତି ଭାବେ ଦୁକାନରେ ଯେହେତୁ ତାଙ୍କର ଯେନ୍ ଆମେ ଜାଣିଛୁଁ ଏସି ଚାର୍ଜ ବହୁତ ବି ତାଙ୍କର ଚାର୍ଜ ମାନେ ବି ଝୁରସନ୍, ତ ଯେନ୍ତା ବି ରେଟ୍ ରହେବା। ଆଉ ଯେହେତୁ ଆପଣମାନେ ଆସିପାରବେ, ସମ୍ବଲପୁର ସହରରେ ରହୁଛନ୍ ତ ନିହାତି ଭାବେ ଥରେ ଆସୁନ୍। ଏଡ୍ରେସଟା ହଉଛେ ସମ୍ବଲପୁର ବଡ଼ବଜାର କୁଷ୍ଟାପଡ଼ା। କୁଷ୍ଟାପଡ଼ାକେ ଆସବେ, ସ୍କ୍ରିନରେ ନମ୍ବର ଦିଆହେଇଛେ, ନମ୍ବରରେ ଫୋନ୍ କଲେ ନିହାତି ଭାବେ ଆପଣମାନେ ଭଲ୍ ଭଲ୍ ଶାଢ଼ୀ ପାଇପାରବେ। ତ ଆଜ୍ଞା, ଇଟା କାଁ ଶାଢ଼ୀ କହେସନ୍? ଇଟା ଟେରାକୋଟା ଚକ୍ର। ଟେରାକୋଟା ଚକ୍ର। ଶାଢ଼ୀଟା ବି, କଲରଟା ବି ଆକ୍ଚୁଆଲି ମୋର ଫେଭରେଟ୍ କଲର ହେ, କଲରଟା ବି ବହୁତ ଭଲ୍ ଲାଗୁଛେ। ଟେରାକୋଟା ଚକ୍ର। ଟେରାକୋଟା। ଟେରାକୋଟା ଡିଜାଇନ। ଆଜ୍ଞା। ଟ୍ରାଇବଲ ଯେନ୍ଟା। ଏଟା ଚକ୍ର ପୁରା। ଚକ୍ର ଡିଜାଇନ। ଆପଣମାନେ ଦେଖିପାରୁଥିବେ, ନିହାତି ଭାବେ ଯେନ୍ ଯେନ୍ ମାନଙ୍କୁ ଶାଢ଼ୀ ପସନ୍ଦ, ସମ୍ବଲପୁରୀ ଶାଢ଼ୀ ପସନ୍ଦ, ଆମକୁ କମେଣ୍ଟ ମାଧ୍ୟମରେ ଜଣାବେ, ଆଉ କେନୁ ଦେଖୁଛନ୍ ଟା ବି ଜଣାବେ ଯେ ଆମେ ଜାନି ପାରମୁ କି ଆପଣମାନେ ବି, ସମ୍ବଲପୁରୀ ଶାଢ଼ୀର କେନ୍ତା ପ୍ରଚାର ପ୍ରସାର ହେଇପାରବା, ସେଥିର୍ ଦିଗେ ଆମେ ସବୁବେଲେ କାମ କରମୁ। ଆଉ ଭିଡ଼ିଓକେ ଏତ୍କି ମାତ୍ରାରେ ସେୟାର କରୁଛନ୍ ଯେ ଖାଲି ଆମର ପଶ୍ଚିମ ଓଡ଼ିଶା ନାଇଁ, ସେ ଆମର ଭାରତର ବାହାରକେ ବି ଯେନ୍ତା ଆମର ସମ୍ବଲପୁରୀ ଶାଢ଼ୀ ପହଞ୍ଚି ପାରବା, ଆଉ ସେନୁ ବି ଅନଲାଇନ୍ ମଗେଇ ପାରବେ। ତ ଆଜ୍ଞା, ଆପଣ ଦେଖୁଛନ୍ କି ଭଲ୍ ଭଲ୍ ଶାଢ଼ୀ ମାନେ ବି ରଖିଛନ୍, ବହୁତ ସାରା ଆମକୁ ପହଲାନୁ ବି ଦେଖେଇଥିଲେ ଶାଢ଼ୀ ଗୁଡ଼ା। ତ ଆପଣ ଇ ଖାଲି ପଶ୍ଚିମ ଓଡ଼ିଶାରେ ଆପଣ ବିକ୍ରି କରୁଛନ୍ କି ଆପଣଙ୍କର ଶାଢ଼ୀ ଆହୁରି ବାହାର ସାଇଡ୍ ନୁ କେନ୍ କେନ୍? All India. All India. All India. କେନ୍ କେନ୍ ଜାଗାନୁ ମଗେଇଛନ୍? ଆମର୍ ନୁ ଦିଲ୍ଲୀ, ମୁମ୍ବାଇ, ବେଙ୍ଗଲୋର, କୋଲକାତା, ରାଞ୍ଚି, ହାଇଦ୍ରାବାଦ, ସବୁଆଡୁ ମଗଉଛନ୍। ହଁ, ନିହାତି ଭାବେ ଯଦି କହେମା ସବୁ ଷ୍ଟେଟ୍ ନୁ ବି ମଗଉଛନ୍। ଇନ୍ଦୋର, ସବୁଆଡୁ ପୁରା ମଗଉଛନ୍ ଶାଢ଼ୀ ମାନେ। ତ ସିଆଡ଼ର ଲୋକେ ପସନ୍ଦ କେନ୍ତା କରସନ୍ ସମ୍ବଲପୁରୀ ଶାଢ଼ୀକେ? ସମ୍ବଲପୁରୀ ଶାଢ଼ୀ, ଆମର୍ ସମ୍ବଲପୁରୀ ଗୁଟେ ଏନ୍ତା କଲଚର ହେ ଯେ ଥରେ ତାର୍ ଗୀତଟା ବି ଶୁନିଦେବା, ଯେ ସମ୍ବଲପୁରୀ ଗୀତ ହିଁ ଶୁନବା। ହେତ୍କି ଫେମସ୍ କଲଚର ହେ ଆମର୍। ନିହାତି ସତ୍ କଥା କହେଲେ, ଯେନ୍ତା ଆଜ୍ଞା କହୁଛନ୍ କି ସମ୍ବଲପୁରୀ ଗୁଟେ ଏନ୍ତା କଲଚର ହେ କି ତାର୍ ନାଚ୍ ଗୀତ୍ ହଉ କି ପିନ୍ଧନ୍ ଉଢ଼ନ୍, ଯେତେବେଲେ ଦିନ୍ ଥିଲା କି ସମ୍ବଲପୁରୀ ଶାଢ଼ୀ ଯେନ୍ ଖାଲି ମତଲବ ସିନିୟର ମାନେ ଯେନ୍ ମାନେ ଏଜେଡ୍ ଥିଲେ, ଯେନ୍ କହିପାରମା ବଡ଼ି ମାନେ ପିନ୍ଧୁଥିଲେ, କିନ୍ତୁ ଇହାଦେ ଯେନ୍ ମାନେ ନୂଆ ମ୍ୟାରେଜ୍ କରୁଛନ୍ ସେମାନଙ୍କର ଲାଗି ଭିନ୍ ଭିନ୍ ଡିଜାଇନର ବି ସମ୍ବଲପୁରୀ ଶାଢ଼ୀ ମାନେ ପଲେଇ ଆସଲାନ। ତ ଆଜ୍ଞା, ନେକ୍ସଟ ଆମକୁ କାଣା ଦେଖାବେ? ଇଟା ଗୁଟେ ଦେଖାମା, ଗୁଟେ କମ୍ ପ୍ରାଇସର ଶାଢ଼ୀଟେ ଦେଖାମା। ଆଜ୍ଞା, ହେତାର ରେଟଟା କାଣା ରହିଥିଲା? ଇତାର ରେଟଟା 4300 ଟଙ୍କା। 4300। ଆପଣମାନେ ନିହାତି ଭାବେ ଶାଢ଼ୀର ରେଟ୍ ଶୁନି ପାରୁଥିବେ। ଆପଣମାନେ ବି ଯଦି ଆପଣଙ୍କୁ ଠିକ୍ ଠାକ୍ ଲାଗୁଛେ ରେଟ୍, ତ ନିହାତି ଭାବେ ଆମକୁ କମେଣ୍ଟ ମାଧ୍ୟମରେ ଜଣାବେ। ଆର୍ ଯଦି ଯେନ୍ ମାନେ ନେବାର୍ ଲାଗି ଇଚ୍ଛୁକ ଅଛନ୍, ସେମାନେ ଜଲ୍ଦି ଜଲ୍ଦି ମେସେଜ କରିଦେବେ, କାଏଁଯେ କି ଶାଢ଼ୀ ଜାନୁଛନ୍ ଦଶରା ସିଜନ ହେ, ଦଶରା ସିଜନରେ ସବୁବେଲେ ସମସ୍ତେ ଘିନସନ୍। ଆଜ୍ଞା, ଇଟା ମାନେ ୱାନ୍ ପିସ୍ ଅଛେ କି ମାନେ ଆହୁରି ବି ଅଛେ? ଯଦି ଜଣେ ଏଖେନ୍ ମାନେ ମାନିକିନା ଚଲୁନ୍, ତିନ୍ ଚାର୍ ଜଣ ଆପଣଙ୍କୁ ଅର୍ଡର ଦେଲେ, ତ ଇଟା ଆଜ୍ଞା, ହଁ, ଇଟା ଯଦି ତିନ୍ ଚାର୍ ଜଣ ଅର୍ଡର ଦେଲେ? ଇତାର ଦୁଇ ପିସ୍, ତିନ୍ ପିସ୍ ଆମର୍ ପାଖେ ଥିସି, ବାକି ଆମେ ଆନିକରି ବି ଦେଇ ପାରମୁ, ତାକେ ବି ଟିକେ। ଆର୍ ନିହାତି ଭାବେ ଯେନ୍ତା କି ହପ୍ତେ 10 ଦିନ ତ ଦୁର୍ଗା ପୂଜା ଯେହେତୁ ଚାଲୁଛେ, ଆପଣମାନେ ଯେନ୍ ମାନେ ବି ଯଦି ଚାହେଁବେ କି ଶାଢ଼ୀ ଆପଣଙ୍କୁ ଭଲ୍ ଲାଗୁଛେ, ମଗାବାର୍ କେ ଚାହେଁବେ, ତ ନିହାତି ଭାବେ ଆମକୁ କମେଣ୍ଟ କରବେ ୟା ଫିର୍ ହ୍ୱାଟ୍ସଅପ୍ ନମ୍ବର ଦିଆ ହେଇଛେ ଉପରେ, ନମ୍ବରରେ କଣ୍ଟାକ୍ଟ କରିପାରବେ। ଇଟା ଗୁଟେ ଶାଢ଼ୀ, ଇଟା ତାର ମାନେ କମ୍ ଦାମର ଶାଢ଼ୀ ଏ ଇଟା। ଇଟା 2100 ଟଙ୍କା ମାତ୍ର। ଇଟା କାଁ ଶାଢ଼ୀ କହେସନ୍? ଇଟା କମ୍ ଦାମ, ଏନ୍ତା ବ୍ୟବହାର ଦେବାର ଲାଗି ନିଜେ ବି ୟୁଜ୍ କରିପାରବେ। ଆଚ୍ଛା। ମାତ୍ର 2100 ଟଙ୍କା, 2100 ଟଙ୍କା ଶାଢ଼ୀ। ଆପଣ ଦେଖୁନ୍, ସମ୍ବଲପୁରୀ ଶାଢ଼ୀ ଯଦି କହେମା 2100 ଟଙ୍କା, ମାନେ ବହୁତ, ମାନେ ଗୁଟେ ନାଇଁ କହେସୁଁ, ଆମେ ଯେତେବେଲେ ଆମେ ଗୁଟେ ନର୍ମାଲ ଶାଢ଼ୀଟେ ବି ଘିନୁଛୁଁ, ସେଟା ବି ଆମକୁ 3000, 4000 ପଡୁଛେ। 2100ରେ ବହୁତ ବଢ଼ିଆ ସମ୍ବଲପୁରୀ ଶାଢ଼ୀ। ଆର୍ ସମ୍ବଲପୁରୀ ଶାଢ଼ୀ ପିନ୍ଧଲେ ଗୁଟେ ଅଲଗା ତାର୍ ଆମର୍ ପଶ୍ଚିମ ଓଡ଼ିଶାର ଯେନ୍ କଲଚର ସେଟା ବାରି, ଯେତେବେଲେ ବି କହେସନ୍ କଥା ଥି ଯେନ୍ ନି ରହିଛେ କେଁ, ସମ୍ବଲପୁରୀ ଶାଢ଼ୀଟା ଯେନ୍ତା। ଆମର୍ ନୁ 1500 ଟଙ୍କାରେ ବି ଶାଢ଼ୀ ଅଛି। ଆଜ୍ଞା। ଇଟା କାଁ ଶାଢ଼ୀ ହେ? ଇଟା ବି ସମ୍ବଲପୁରୀ ଶାଢ଼ୀ ହେ। ହାତ ବୁନା ଇଟା ବି, ହ୍ୟାଣ୍ଡଲୁମ୍। ସବୁ ହ୍ୟାଣ୍ଡଲୁମ୍ ହେ ନା? ମାଛ ଧଡ଼ି ଅଛେ। ମାଛ ଧଡ଼ି। ଇଟା ଏମ୍ବ୍ରଏଡରୀ ୱାର୍କ କରାହେଇଛେ, ଏମ୍ବ୍ରଏଡରୀ କାମ କରାହେଇଛେ। ତାର ବ୍ଲାଉଜ ପିସ୍ ବି ଆସବା। ମାନେ ସବୁ ଶାଢ଼ୀରେ ବ୍ଲାଉଜ ପିସ୍ ନାଇଁ ଆସେ? ସବୁ ଶାଢ଼ୀରେ ନା ଆସେ। ଇଥି ବ୍ଲାଉଜ ପିସ୍ ଅଛେ ନା? ଇଟା ମାତ୍ର 1500 ଟଙ୍କା, ହ୍ୟାଣ୍ଡଲୁମ୍ ଶାଢ଼ୀ। ହ୍ୟାଣ୍ଡଲୁମ୍ ଶାଢ଼ୀ ଆପଣମାନେ ଦେଖିପାରୁଥିବେ, ମାତ୍ର 1500 ଟଙ୍କା। ତ ଆଜ୍ଞା, ଯେନ୍ତା କି ଆମର ଭିଉଅର୍ସ ମାନେ ସବୁବେଲେ ଆଉଛନ୍ ଯାଉଛନ୍, ତ ଭିଉଅର୍ସ ମାନଙ୍କୁ ଆମେ ଫେର୍ ଥରେ ଆମର ଆଡ୍ରେସଟା ବତେଇଦେମା, ଯେନ୍ତା କି ସେମାନେ ଇଜିଲି ମଙ୍ଗେଇ ପାରବେ, ଇଜିଲି ଜନେ ମଗାବା ଲାଗି ଚାହେବା, ଅନଲାଇନ୍ ହଉ କି ଅଫଲାଇନ୍ ହଉ, ତ କେନ୍ତା ମଗାବା, ଆମକୁ ଟିକେ ଡିଟେଲ୍ସ ଭାବେ ଆମର ଭିଉଅର୍ସ ମାନଙ୍କୁ କହିଦେବେ। ଦେଖୁନ୍, ଯେ ଆସି ପାରୁଛନ୍, ପାଖେ ଯେ ରହୁଛନ୍ ଆସି ପାରବେ। ଆମର ଆଡ୍ରେସ ହେଲା ବଡ଼ବଜାର, କୁଷ୍ଟାପଡ଼ା, ସମ୍ବଲପୁର, ସମଲେଶ୍ୱରୀ ମନ୍ଦିରନୁ ଜଷ୍ଟ 100 ମିଟର। ଆଉ ଆପଣ ଯଦି ଅନଲାଇନରେ ବି ମଗଉଛନ୍, ଆମକୁ ଆପଣ ଘରକେ ବି ଆସଲେ ଆମର କଲ୍ ନମ୍ବର, ହ୍ୱାଟ୍ସଆପ୍ ନମ୍ବର ହେଲା 6372539228। ଆପଣ ସମଲେଶ୍ୱରୀ ମନ୍ଦିର ସାମ୍ନାକେ ଆସିକରି କଲ୍ କରିଦେବେ ବେଲେ ଆମେ ହେନୁ ଆପଣଙ୍କୁ ରିସିଭ୍ କରିଦେମୁ, ଘରକେ ଆନମୁ ଆଉ ଘରେ ଶାଢ଼ୀ ଦେଖାମୁ। ନିହାତି ଭାବେ ଯେନ୍ତା କି ଆମେ ଗୁଟେ ଜାଗାନିକେ ଯାଇସୁଁ ବେଲେ ଯେନ୍ତା କି ଆମକୁ ଯେତେବେଲେ ଜଣକର ଘରକେ ଯାଏସୁଁ ଯେନ୍ତା ରିସିଭ୍ କରସନ୍, ତ ଆଜ୍ଞା ବି ସେଇ ଜିନିଷଟା ଗୁଟେ ମାନେ ଭଲ୍ ଜିନିଷଟେ କହିଲେ। ସେ ଶାଢ଼ୀ ଆପଣ ନେବେ ନାଇଁ ନେବେ ଦେଖବେ ସେଟା ଅଲଗା କଥା, କିନ୍ତୁ ଆଜ୍ଞା ଯେନ୍ତା କହୁଛନ୍ କି ଆପଣଙ୍କୁ ଯେନ୍ ରିସିଭ୍ କରିକିନା ନେବେ ସେଟା ହିଁ ବହୁତ ମାନେ ବଡ଼ କଥା ତାଙ୍କର। ନାଇଁ ନେବେ ଅଲଗା କଥା, ଆପଣ ଶାଢ଼ୀ ଆସିକରି ଦେଖୁନ୍ ଟିକେ କେନ୍ତା କଲେକ୍ସନ ରହୁଛେ ଆମରନୁ, କେନ୍ତା ରହୁଛେ କେନ୍ତା ନାଇଁ, କେନ୍ତା ରେଟ୍ ଲାଗୁଛେ, ଆସିକରି ଟିକେ ଦେଖୁନ୍। ନିହାତି ଭାବେ ଯେନ୍ତା ଆଜ୍ଞା କହୁଛନ୍ କି, ଯେହେତୁ ଆଜ୍ଞା ଇନେ ଶାଢ଼ୀ ବୁନୁଛନ୍, ତ ସମ୍ବଲପୁର ସହରରେ ଯଦି ଶାଢ଼ୀ ବୁନୁଛନ୍, ସେଥିର୍ନୁ ଆମକୁ ଆଉ ଖୁସିର କଥା କିଛି ନାଇନ, ଯେହେତୁ କି କାଏଁଯେ କି ଆମେ ସହରରେ ଯେତେବେଳେ ରହିଛୁଁ, ଆମେ ମଲ୍ ମାନଙ୍କର ଉପରେ ଡିପେଣ୍ଡ କରସୁଁ, କେନ୍ତା କିନା ସେ ବଡ଼ ବଡ଼ ଦୁକାନ ମାନଙ୍କ ନିକେ ଯାଏସୁଁ ଶାଢ଼ୀ ଘିନବାର୍ ଲାଗି। ତ ସେନିକେ ବି ଯାଉନ୍, କିନ୍ତୁ ଗୁଟେ ବୁନାକାର ଯେହେତୁ ବୁନୁଛନ୍, ତାଙ୍କର ଘରକେ ବି ଆସିକିନା ଆମେ ଦେଖିପାରମା କି ତାଙ୍କର୍ ନେ କେନ୍ କେନ୍ କଲେକ୍ସନ ରହିଛେ। ତ ଆଜ୍ଞା, ଇଟା କାଁ ଶାଢ଼ୀ? ଇଟା ଡବଲ ଧଡ଼ି ଶାଢ଼ୀ। ଡବଲ ଧଡ଼ି। ହଁ। ଆଚ୍ଛା। ଏଟା ଦେଖୁନ୍, ଡବଲ ଧଡ଼ି ଅଛି। ଡବଲ ଧଡ଼ି ଅଛି ନା? ମାଛ ଧଡ଼ି। ମାଛ ଧଡ଼ି। ଆଚ୍ଛା, ଇ ଶାଢ଼ୀର ରେଟ୍ କାଣା ଅଛି ଆଜ୍ଞା? ଇ ଶାଢ଼ୀର ରେଟ୍ ଅଛି 6000 ଟଙ୍କା। 6000 ଟଙ୍କା ନା? ବୋଇଲେ ଇଟା ମାନେ ପୁରା ଫାଇନାଲ ରେଟ୍‌ରେ ଅଛି ସବୁ? Final rate. ଆଚ୍ଛା। ଆମର ଅନଲାଇନରେ ବି ସୁବିଧା ଅଛେ। ଆମର ନମ୍ବର ହେଲା ମାନେ ଯଦି ଜଣେ ଅନଲାଇନ ମଗଉଛେ, ତ ତାକେ 200-400 ଏତକା ପଡସି କି ପୁରା ସେମ୍ 6000? ସେମ୍, ସେମ୍, ସବୁ ସମାନ ରେଟ୍। ସମାନ ରେଟ୍ ନା? ସମାନ ରେଟ୍ ପୁରା। ଆଚ୍ଛା। କୋରିୟର ଚାର୍ଜ ନାଇଁ ନିଅ? କୋରିୟର ଚାର୍ଜ ନାଇଁ। ଆଚ୍ଛା। ଠିକ୍ ଅଛେ, ଆପଣ ବି ଯଦି ଦୂରେ ବି ଅଛନ୍, ଆପଣ ଯଦି ଆମର ପଶ୍ଚିମ ଓଡ଼ିଶା ବାହାରେ ବି, ଓଡ଼ିଶାର ବାହାରେ ବି ରହୁଛନ୍, ଯଦି ଅଲଗା ଷ୍ଟେଟ୍‌ରେ ବି ରହୁଛନ୍, ତ ଆପଣମାନେ ବି ଅନଲାଇନ ମଗେଇ ପାରବେ। ଆଉ ଯେହେତୁ ମାନେ ଦଶହରା ଟାଇମ୍ ହେ, ତ ଯେନ୍ତା କି ଆମେ ଝି ବେଟି ମାନେ ସମସ୍ତଙ୍କର ଘରକେ ଆଏସନ୍, ତ ସେଥିର୍ ଲାଗି ସ୍ପେଶାଲ ଆଜି ଆମେ ଶାଢ଼ୀ ବ୍ଲଗିଂ କରୁଛୁ, କେନ୍ତା କିନା କି ଆମର ଯେନ୍ ଭିଉଅର୍ସ ମାନେ ଅଛନ୍, ସେମାନେ, ବହୁତ ଲୋକ୍ କହେସନ୍ କି ଯେତେବେଳେ ଦଶହରା ମାସ ଆଏସି ତ ଶାଢ଼ୀ ଘିନବାର୍କେ ପଡ଼୍ସି, ଖାସ୍ କରି, ନିହାତି ଭାବେ ମୋର୍ ଘରର୍ କଥା ବି କହୁଛେଁ, ଆମେ ବି ମଲ୍ ମାନକେ ଯାଇକିନା ଶାଢ଼ୀ ଘିନସୁଁ। ତ ଆମେ ଏନ୍ତା କଥା ଲାଗୁନ୍ ଲାଗୁନ୍ ଦାଦାଙ୍କର୍ ନିକେ ପହଞ୍ଚି ଯାଇଛୁଁ, ଆଜ୍ଞାଙ୍କର ଘରକେ ପହଞ୍ଚି ଯାଇଛୁଁ। ଆଉ ଆଜି ବହୁତ ପ୍ରକାରର ମାନେ ସମ୍ବଲପୁରୀ କଲେକ୍ସନ୍ ଆମେ ଦେଖବାର୍ ଲାଗି ପାଇଲୁଁ। ଇଟା ଗୋଟେ ଦେଖୁନ୍, ଡବଲ ଧଡ଼ିର ଅଛେ। ଇଟା ବି ଡବଲ ଧଡ଼ି ଅଛେ, କହନ୍। ଆର୍ ତାର୍ କଲର୍ ଦେଖୁନ୍, କଲର୍ କମ୍ବିନେସନ୍, ମାନେ ଦେଖବାର୍କେ ବି ସୁନ୍ଦର ଲାଗୁଛେ। ଆଉ ସୂତା ଧଡ଼ି। ଆଜ୍ଞା। ଇଟା ପାଟ ଧଡ଼ି ନୁହେଁ, ଇଟା ସୂତା ଧଡ଼ି। ଧଡ଼ି ନା? ଇଟା ଆଞ୍ଚଲ ସାଇଡ୍, ଏଇଟା ତାର ବଡି ସାଇଡ୍। ଶାଢ଼ୀ ବହୁତ ବଢ଼ିଆ ଲାଗବା ପିନ୍ଧବେ। ଇଟାର ରେଟ୍ କାଣା ରହିଛେ? 5500 ଟଙ୍କା। 5500। ଯେନ୍ ମାନେ ବି ଯଦି ଆମର୍ ଲାଇଭ୍‌ରେ ଯୁଡ଼ିଛନ୍, ସମସ୍ତଙ୍କୁ କହେମି କି, ଯାହାକେ ବି ପସନ୍ଦ ଲାଗୁଛେ, ଆମକୁ କମେଣ୍ଟ ମାଧ୍ୟମରେ ଜନେଇ ପାରବେ, ୟା ଫିର୍ ଆମର୍ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଅଛେ, ସେଠି ଆମକୁ କଣ୍ଟାକ୍ଟ କରି ପାରବେ, ସ୍କ୍ରିନସଟ୍ ନେଇଯାଉନ୍। ଯେନ୍ ଶାଢ଼ୀ ବି ଆମେ ଦେଖଉଛୁଁ, ସ୍କ୍ରିନସଟ୍ ନେଇକିନା ଆମକୁ ହ୍ୱାଟ୍ସଆପ୍ କରିଦେବେ। ଆଉ ଯଦି ଆପଣ ଯଦି ସେଟା ମଗାବା ଲାଗି ଚାହୁଁଛନ୍, ତ ଆମକୁ ଯଦି ପଇସା ପଠେଇଲେ ଆମେ ନିହାତି ଭାବେ ଶାଢ଼ୀ ଆପଣଙ୍କର୍ ଆଡ୍ରେସଟା ଦେଇଦେବେ, ଶାଢ଼ୀ ପହଞ୍ଚେଇ ଦେମୁ। ଯେନ୍ତା ଆଜ୍ଞା କହୁଛନ୍ କି ସବୁ ଶାଢ଼ୀ ପହଞ୍ଚେଇବା। ଏଇ ଶାଢ଼ୀ ଦେଖୁନ୍, ଗୁଟେ ମତେ ଭଲ୍ ଲାଗଲା ଇ ଶାଢ଼ୀଟା। ଆଜ୍ଞା, ଏଇଟା କାଁ ଶାଢ଼ୀ କହେସନ୍? ଇଟା ଧଡ଼ି ସପ୍ଟା ଶାଢ଼ୀ, ଛଅ ବର୍ଡର ବାଲା ଧଡ଼ି ସପ୍ଟା। ଛଅ ବର୍ଡର? ଛଅଟା ବର୍ଡର। ବାପ ରେ ବାପ, ଛଅଟା ବର୍ଡର ତ ନିହାତି ଆମର୍ ଲାଗି ତ ଏତ୍କି ଶାଢ଼ୀର ନଲେଜ ମୋର୍ ଉପରେ ନାଇଁ ନ, କିନ୍ତୁ ଛଅଟା ବର୍ଡର ମାନେ ମୁଇଁ ଯେତେବେଳେ ଜାନିଛି କି ବର୍ଡର ରହିସି, କିନ୍ତୁ ଛଅ ବର୍ଡର ମାନେ ଆପଣ ମାନେ ହିଁ ଜାନିଥିବେ। କେନ୍ ମାନେ, ଯେନ୍ ଯେନ୍ ମାନେ ଶାଢ଼ୀ ବିଷୟରେ ଜାନିଛନ୍ ଟିକେ କମେଣ୍ଟ କରବେ ତ। ଇଟା ବେବି ପିଙ୍କ କଲରରେ ବ୍ଲୁ ଅଛି କମ୍ବିନେସନ। କମ୍ବିନେସନ, କଲର କମ୍ବିନେସନ ତ ସବୁଥିରେ ଭଲ୍ ଲାଗୁଛି। ଇଟା ଦେଖୁନ୍ ତାର ଆଞ୍ଚଲ। ତାର ଆଞ୍ଚଲ ନା, ହଁ। ଇଟା ବ୍ଲାଉଜ ପିସ୍। ଏଥି ବ୍ଲାଉଜ ପିସ୍ ରହୁଛେ ନା? ଇତାର ରେଟ୍ କାଣା ଅଛି କହିଲେ? ଇତାର ରେଟ୍ ଅଛି 7200। 7200। ଦେଖୁନ୍, 7200 ଟଙ୍କା ଥି ବହୁତ ବଢ଼ିଆ ବେବି ପିଙ୍କ କଲର ଶାଢ଼ୀ ଅଛେ, ତାର ପରେ ଛଅ ବର୍ଡର, ଯେନ୍ତା କି ଆଞ୍ଚଲ ଆମେ ଦେଖଲା, ଆଞ୍ଚଲ ବି ବହୁତ ସୁନ୍ଦର ଅଛେ। ତ ଯେନ୍ ମାନେ ବି ଚାହେବେ, ମଙ୍ଗେଇ ପାରବେ। ଆଉ ଆମେ ଅଛୁ ବୁନାକାର ଭାଇ ଘରନେ, ଯେନ୍ଟା କି ଘନଶ୍ୟାମ ମେହେର, ଘନ ମେହେର, ଘନ ମେହେର ଆଜ୍ଞା ଘରନେ ଅଛୁ, ଯେନ୍ ମାନେ କି ଶାଢ଼ୀ ନିଜେ ବୁନୁଛନ୍। ଆମେ ସବୁବେଲେ ଜାନସୁଁ କି ଆମର୍ ଯେତେବେଲେ ଶାଢ଼ୀ ଗୁଟେ ଜଣେ ବୁନସନ୍, ତ କେତେ ମେହନତଟେ ଲାଗିସି ଆଜ୍ଞା ଶାଢ଼ୀ ଯଦି ଜଣେ ବୁନବା? ଯଦି ଆପଣ ଶାଢ଼ୀ ବୁନୁଛନ୍, କାଣା କାଣା କରବାର୍କେ ପଡ଼୍ସି, ଟିକେ ଭିଉଅର୍ସ ମାନଙ୍କୁ ବତନ୍ ତ। ଶାଢ଼ୀ ବୁନବାର୍ ବେଲେ ପହେଲା ସୂତା ଆନସୁଁ, ସୂତା ରଙ୍ଗ କରାହେସି, ତାରପରେ ସୂତା ରିଲ୍ରେ ଗୁଡ଼ା ହେବା, ତାରପରେ କମ୍ ସେ ବାନ୍ଧ ଯେନ୍ ଡିଜାଇନ୍ ଯେନ୍ ସେଟା ବାନ୍ଧସନ୍, ଡିଜାଇନ୍ କରସନ୍, ତାରପରେ ଫେର୍ ଏଟା ଶାଢ଼ୀ ଥି ଯୁଡ଼ି କରି ଫେର୍ ଏଟା ବୁନା ହେସି। ତ ଆପଣ, ଆମେ ଜାନିଛୁ କି ଗାଁ ମାନକେ ଶାଢ଼ୀ ବୁନୁଛନ୍, ଆପଣ ଯେହେତୁ ସମ୍ବଲପୁର ସହରରେ ରହିକିନା ଶାଢ଼ୀ ବୁନୁଛନ୍, ତ କେନ୍ତା କନେ, ମାନେ ସହରରେ ରହିଲେ ତ ବହୁତ ସାରା ମାନେ ଏନେ ଜବ୍ ମାନେ ଅଛି, ଆଉ ଅଲଗା ସାରା ବି ବହୁତ ସାରା ଯେନ୍ତା ଦୁକାନ ମାନେ ରହିଗଲା, ଅଫିସିଆଲି କାମ ହେଇଗଲା, ବହୁତ ସାରା ଇଏ ଅଛି, କିନ୍ତୁ ଆପଣ ଇହାଦେ ତ କେନ୍ତା ଶାଢ଼ୀ ବୁନୁଛନ୍? ଆପଣ କାଏଁ ଶାଢ଼ୀଟା ବୁନୁଛନ୍? ନାଇଁ, ଇଟା ଆମର୍ ପୁରା ଆଗରୁ ଚଲି ଆଉଛେ ଇ କାମଟା, ବେଲେ ବନ୍ଦ ନାଇଁ କରବାର୍। ଭଲ୍ ଲାଗ୍ସି, ମାନେ ପୁଷାସି, ଶାଢ଼ୀ ବୁନସନ୍, ପୁଷାସି, ଲୋକଙ୍କର ଭଲ୍ ପାଇବା ମିଲସି, ଭଲ୍ ଲାଗ୍ସି? ହଁ, ହଁ। ଆମର୍ ଘରକେ କଷ୍ଟମର ମାନେ ଆଇଲେ ବି କିନି, ଯେତ୍କି ବି କଷ୍ଟମର ଆଇଲେ, ଆମେ ତାର୍ ମାନେ ବୁନବାରଟା ତାଙ୍କୁ ଦେଖାସୁଁ, ବୁନବାରଟା ଦେଖିକରି ଯାଏସନ୍। ନିହାତି ଭାବେ। ତ ଆମେ ବି ଲାଇଭ୍ ମାଧ୍ୟମରେ ବୁନବାରଟା ତ ଦେଖି ନି ପାରୁ, କିନ୍ତୁ ହଁ, ବୁନବାର ଭିଡିଓ ଆପଣଙ୍କୁ ଆମେ ବି ଦେଖାମୁ। ଯେତ୍କି ବି ଭିଉଅର୍ସ ଅଛନ୍, ଆମର ଚ୍ୟାନେଲରେ ସମସ୍ତେ ଜୁଡ଼ି ରହିଛନ୍, ଆର୍ ଜୁଡ଼ି ରହିଥାଉନ୍ ବି। ଆମେ ବହୁତ ସାରା ଶାଢ଼ୀ ଇହାଦେ ଦେଖମା, ତାରପରେ କେନ୍ତା ବୁନସନ୍ ସେ ସବୁ ଜିନିଷ ଆପଣମାନଙ୍କୁ ଦେଖାମୁ। ତ ଆଜ୍ଞା, ଇଟା କାଁ ଶାଢ଼ୀ କହେସନ୍? ଇଟା ପ୍ଲେନ୍ ବର୍ଡର ଶାଢ଼ୀ। ପ୍ଲେନ୍ ବର୍ଡର ନା? ମାନେ ସମ୍ବଲପୁରୀ ଶାଢ଼ୀ ମାନେ ବହୁତ ବହୁତ ପ୍ରକାରର ଇହାଦେ ଆଉଛେ ନା? ହଁ। ହେଁ? ଇଟା ପ୍ଲେନ୍ ବର୍ଡର ଶାଢ଼ୀ। ପ୍ଲେନ୍ ବର୍ଡର ଶାଢ଼ୀ। ହଁ। ଏ ଦେଖୁନ୍, ପ୍ଲେନ୍ ବର୍ଡର ଶାଢ଼ୀ। ପୁରା ଲାଇଟ୍ କଲର ଅଛେ, ଲାଇଟ୍ ଗ୍ରୀନ୍ କଲରରେ। ଆପଣ ମାନେ ହେଲା 2700 ଟଙ୍କା। 2700, ମାତ୍ର 2700। ମାତ୍ର 2700। ଦେଖୁନ୍, ମାତ୍ର 2700, 2700 ଟଙ୍କା, ପ୍ଲେନ୍ ବର୍ଡର ଶାଢ଼ୀ, ଯେନ୍ଟା କି ବ୍ଲାଉଜ ପିସ୍ ବି ଅଛେ। ତ ନିହାତି ଯଦି ଆପଣ ମାନେ ବି ଚାହିଁବେ କି ମଙ୍ଗାବାର୍ ଲାଗି, ଗୁଟେ ଗୁଟେ ସ୍କ୍ରିନସଟ୍ ନେଇଯିବେ। ଯେନ୍ ମାନେ ବି ଯେତ୍କି ବି ଭିଉଅର୍ସ ଅଛନ୍, ଆମର ସାଙ୍ଗେ ଯେତ୍କି ବି ଜୁଡ଼ିଛନ୍, ଗୁଟେ ଗୁଟେ ସ୍କ୍ରିନସଟ୍ ନେଇଯିବେ। ଆଉ ଯଦି ଆପଣମାନଙ୍କର ଭିଉଅର୍ସ ମାନେ ଯଦି ପସନ୍ଦ ଲାଗ୍ବା ଆପଣମାନଙ୍କୁ, ତ ନିହାତି ଆମେ ଘନ ଦାଦାଙ୍କର ଯେନ୍ ଜାଗା ନିକେ ଆଇଛୁଁ, ଆମେ ଆପଣମାନଙ୍କୁ ସବୁବେଲେ ଆସିକିନା ଦେଖାମୁ। ଆପଣମାନଙ୍କର ଗୁଟେ ଗୁଟେ କମେଣ୍ଟ ନିହାତି ଜରୁରୀ କି କେନ୍ତା ଲାଗୁଛେ, ଶାଢ଼ୀ ପସନ୍ଦ ଆସୁଛେ କି ନାଇଁ। ଆଉ ଯଦି ଆପଣ ଶାଢ଼ୀ ମଙ୍ଗାବାର୍ ଲାଗି ସ୍ପେଶାଲ ଚାହୁଁଛନ୍, ତ ଜଲ୍ଦି ମଙ୍ଗୁନ୍, କାହିଁକି ଦୁର୍ଗା ପୂଜା ସିଜନ୍ ଏ। ଆଉ ଗୁଟେ ଗୁଟେ ଶାଢ଼ୀର ଦୁଇ ପିସ୍ ନୁ ତିନ୍ ପିସ୍ ଇହାଦେ ଆଜ୍ଞା କନେ ମତଲବ ଆଭେଲେବୁଲ୍ ଅଛେ। ପଛେ ତ ମଙ୍ଗେଇ ଦେବେ, କିନ୍ତୁ ଦୁର୍ଗା ପୂଜା ଯଦି ସରିଯିବା ତ ଆପଣ ପିନ୍ଧି ବି ନାଇଁ ପାରନ୍। ତ ଯେ ବି ଯଦି ଚାହୁଁଛନ୍, ଆମର ଲାଇଭ୍ ମାଧ୍ୟମରେ ସେମାନେ କମେଣ୍ଟ କରିପାରବେ ୟା ଫିର୍ ଆମକୁ ହ୍ୱାଟ୍ସଆପ୍ ନମ୍ବର ଦିଆଅଛେ, ସେଠି ଯୋଗାଯୋଗ କରିପାରବେ ଆମକୁ। ଆମର୍ ନମ୍ବରଟା ଆଉ ଥରେ କହିଦେମା। ଆମର୍ ନମ୍ବର ହେଲା 6372539228। ଅଲ୍ ଇଣ୍ଡିଆ ଆମର୍ ଡେଲିଭରି ହଉଛେ, ପୋଷ୍ଟାଲ ଡେଲିଭରି। ଯେନୁ ବସ୍ ସୁବିଧା ଅଛେ, ବସ୍ରେ ବି ଆମେ ଦେଇ ଦଉଛୁଁ, ସମ୍ବଲପୁରରୁ ଯେନ୍କି ଡାଇରେକ୍ଟ ବସ୍ ମାନେ ଯାଉଛେ। ଆଉ ତାରପରେ ଆମର୍ ଘରକେ ବି ଆସିପାରବେ। ଆମର୍ ଘର ଅଛେ ବଡ଼ବଜାର, କୁଷ୍ଟାପଡ଼ା, ସମ୍ବଲପୁର, ସମଲେଇ ମନ୍ଦିର ନୁ ଜଷ୍ଟ 100 ମିଟର ହେବା। ତ ଆଜ୍ଞା, ଆମେ ଦେଖିଛୁଁ ବହୁତ ପ୍ରକାର ସମ୍ବଲପୁରୀ ଶାଢ଼ୀ ମାନେ ରଖୁଛନ୍। କେନ୍ ଶାଢ଼ୀ ଆପଣ ବେଶୀ ବିକସନ୍? ମାନେ କେନ୍ ଶାଢ଼ୀର ବିକ୍ରି ବେଶୀ, ଲୋକକୁ କେନ୍ ଶାଢ଼ୀଟା ବେଶୀ ପସନ୍ଦ ଅଛେ? ଡବଲ ଧଡ଼ି ସବୁ, ସବୁ ଶାଢ଼ୀ ଚଲୁଛେ। ସବୁ ଶାଢ଼ୀ ଚଲୁଛେ। ଫିର୍ ବି ଯଦି ଗୁଟେ ଆପଣଙ୍କୁ ମାନେ ଯେନ୍ଟା କି ବେଶୀ ପିସ୍ ବିକ୍ରି କଲେ, ହେନ୍ତା ବି କିଛି ତ ଥିବା ନା କି? ହଁ, ହେନ୍ତା ହେଇ ଶାଢ଼ୀ ଗୁଟେ ଆମକୁ, ଆମର କଷ୍ଟମର ମାନଙ୍କୁ ବି ଦେଖାମା। ଇଟା କାଁ ଶାଢ଼ୀ କହେସନ୍ ଆଜ୍ଞା? ଇଟା ବି ଛଅ ଧଡ଼ି ବାଲା ଧଡ଼ି ସପ୍ତା ଶାଢ଼ୀ। ଧଡ଼ି ସପ୍ତା। ହଁ। ଇତାର ବି କଲର କମ୍ବିନେସନ ଭଲ୍ ଅଛେ। ଆଉ ୟେଲୋ ରେଡ୍। ଆପଣଙ୍କୁ ବି ଯଦି ଶାଢ଼ୀ ମାନେ ପସନ୍ଦ ଲାଗୁଛେ ତ ନିହାତି ଆମକୁ କମେଣ୍ଟ କରବେ। ଆଉ ଆପଣ କେନୁ କେନୁ ଦେଖୁଛନ୍? ସମ୍ବଲପୁରୀ ଯେହେତୁ ଆମେ ଫାର୍ଷ୍ଟ ଟାଇମ୍ ଲାଗି ଶାଢ଼ୀ ଭ୍ଲଗ୍ କରୁଛୁଁ ଲାଇଭ୍ ମାଧ୍ୟମରେ, ତ ଆପଣ କେନୁ ଦେଖୁଛନ୍ ନିହାତି ଆମକୁ କମେଣ୍ଟ କରିକିନା ଜନାବେ, ଯାର ଦ୍ୱାରା ଆମେ ଜାନି ପାରମୁ କି ଆମର ଯେନ୍ ପଶ୍ଚିମାଞ୍ଚଳର, ଯେନ୍ କୋସଲାଞ୍ଚଳର ଯେନ୍ ରହିଛେ ଶାଢ଼ୀ, ଯେନ୍ ସମ୍ବଲପୁରୀ ଶାଢ଼ୀ ରହିଛେ, ଆମର କଲଚର୍ କହିପାରମା ଆମେ, ଆମର ସମ୍ବଲପୁରୀ ଶାଢ଼ୀ ଆମେ କେତେ ଦୂର ତକ୍ ପ୍ରସାର ପ୍ରଚାର କରିପାରୁଛୁଁ। ତ ନିହାତି ଆଜ୍ଞା ଦେଖୁନ୍, ଆଉ ଗୁଟେ ମାନେ ମୋର୍ ଫେଭରେଟ୍ କଲର୍, ଆଜ୍ଞା ଶାଢ଼ୀ ବରାଲେ ନ। ତ ଆଜ୍ଞା, ଇଟା କାଁ ଶାଢ଼ୀ କହେସନ୍? ଇଟା ବକ୍ସ ପ୍ୟାଟର୍ନ ଶାଢ଼ୀ। ବକ୍ସ ପ୍ୟାଟର୍ନ ଶାଢ଼ୀ ନା? ଇଟା ମାଛ ଧଡ଼ିରେ ଅଛେ। ଆଚ୍ଛା। ଏ ଧଡ଼ିଟା ଟିକେ ଦେଖିଦେବେ ଭଲସେ। ମାଛ ଧଡ଼ି ଏଇଟା। ଏଇଟା ତାର ଆଞ୍ଚଲ। ଦେଖୁନ୍, ତାର ଆଞ୍ଚଲଟା ବି ବହୁତ ମାନେ ସୁନ୍ଦର ହେଇଛେ। ଆଉ ଏଇ ମାଛ ଧଡ଼ି ଶାଢ଼ୀଟା। ଇତାର ରେଟ୍ ହେଲା 6000। ମାତ୍ର 6000 ଟଙ୍କା ଶାଢ଼ୀଟା। ଆଉ ନିହାତି ଆପଣମାନେ ବି ସବୁବେଲେ ସମ୍ବଲପୁରୀ ଶାଢ଼ୀ ପିନ୍ଧୁଛନ୍, ଆପଣମାନେ ବି ରେଟ୍ ଜାନୁଥିବେ କି କେନ୍ତା କାଣା ପଡ଼ସି। ଇଟା ମାତ୍ର 6000 ଟଙ୍କା ଏ ଶାଢ଼ୀଟା। ଆପଣ ବି ଯଦି ଚାହିଁବେ, ତ ଇଟା ଆମକୁ ମଙ୍ଗେଇ ପାରବେ, ଯେନ୍ଟା କି ଆମେ ଆଜ୍ଞା ଘରନେ ଅଛୁ, ଆଜ୍ଞା ଘରକେ ଆସିକିନା ବି ନେଇ ପାରବେ, ୟା ଫିର୍ ଆପଣ ମାନେ ଯଦି ଅନଲାଇନ୍ ବି ମଙ୍ଗେଇ ପାରବେ। ତ ଆଜ୍ଞା, ଆଉ ଥରେ ଆମେ କହିଦେମା, ଆମର ଯେନ୍ ଭିଉଅର୍ସ ମାନେ ଜୁଡ଼ିଛନ୍, ସେମାନଙ୍କୁ ଆମେ ଆଉ ଥରେ ମୋବାଇଲ ନମ୍ବରଟା କହିଦେମା, ପୁରା ଆଡ୍ରେସଟା କହିଦେମା। ଆମର ମୋବାଇଲ ନମ୍ବର ହେଲା 6372539228। ଇଟା କଲ୍, ହ୍ୱାଟ୍ସଆପ୍ ଦୁଇ ନମ୍ବର ହେ। ଦୁଇ ନମ୍ବର ହେ ନା? ଆମର ଆଡ୍ରେସଟା ହେଲା ବଡ଼ବଜାର, କୁଷ୍ଟାପଡ଼ା, ସମ୍ବଲପୁର, ସମଲେଶ୍ୱରୀ ମନ୍ଦିର ନୁ ଜଷ୍ଟ 100 ମିଟର। ନିହାତି, ଯଦି ଆପଣମାନେ ବି ଚାହୁଁଛନ୍, ସମ୍ବଲପୁର ଯଦି କେବେ ଆସୁଛନ୍, ସମଲେଇ ମନ୍ଦିର ମାଙ୍କର ଦର୍ଶନ କରବାର୍ ଲାଗି ଆସୁଛନ୍, ତ ଯଦି ସେନୁ ବି ଯଦି ଆଜ୍ଞାକୁ କଲ୍ଟା ଆପଣ କରିଦେବେ, ତ ଆପଣଙ୍କୁ ଆଜ୍ଞା ଘରକେ ରିସିଭ୍ କରିକିନା ନେବେ। ଆଉ ଆପଣ ଦେଖବେ କଲେକ୍ସନ୍, ଆପଣଙ୍କୁ ପସନ୍ଦ ନାଇଁ ଆଇବା, ନେବେ ନାଇଁ ନେବେ, ସେଟା ଅଲଗା କଥା। କିନ୍ତୁ ଯେନ୍ତା କଲେକ୍ସନ୍ ରହିଛେ, ସମ୍ବଲପୁରୀ କଲେକ୍ସନ୍ ଯେନ୍ କରୁଛନ୍, ସେଟା ଦେଖବେ, କେନ୍ତା କରି ବୁନୁଛନ୍, ସେ ସବୁ ଦେଖବେ। ଆପଣ ଜାନି ପାରବେ କି ସମ୍ବଲପୁରୀ ଶାଢ଼ୀ ଭିନ୍ ଭିନ୍, ମତଲବ ଯଦି କହିପାରମା, ବହୁତ ଟାଇପ୍ର ସମ୍ବଲପୁରୀ ଶାଢ଼ୀ ମାନେ ରହିଛେ। ଯଦି ଦେଖମା, ପୁରା ସମ୍ବଲପୁରୀ ଶାଢ଼ୀର ପୁରା ଥାକି ମରା ହେଇଛେ ଯଦି କହେମା, ବହୁତ ସାରା ଡିଜାଇନ। ମୋର ତ ଏତ୍କି ନଲେଜ ନାଇଁ ନା ସମ୍ବଲପୁରୀ ଶାଢ଼ୀ ଉପରେ। ଆଉ ଆପଣମାନେ ଜାନୁଥିବେ, ନିହାତି ଥରେ ଆପଣମାନେ ବି ଭିଜିଟ୍ କରୁନ୍ ଆଉ ଦେଖୁନ୍ କେନ୍ତା କାଣା କଲେକ୍ସନ୍ ରହିଛେ ଯେ, ଆଉ ପସନ୍ଦ ଲାଗୁଛେ ନ। 2200 ଟଙ୍କା ଇଟା। 2200 ନା? ହଁ। ଏଟା କାଁ ଶାଢ଼ୀ? ଇଟା କମ୍ ଦାମ ଶାଢ଼ୀ, ମାନେ ଏନ୍ତା ଦେବାର ଥିବାର ଲାଗି, ନିଜେ ବି ୟୁଜ୍ କରି ପାରବେ, ବ୍ୟବହାର ଦେବାର ଲାଗି ବେଶୀ ବିହାଘରିଆ ସିଜନରେ, ଏନ୍ତି ଦଶହରା ମାସେ ବି ବ୍ୟବହାର ଦେବାର ଲାଗି ଏନ୍ତା ଶାଢ଼ୀ ମାନେ ବେଶୀ ନେସନ୍। ହଁ। ମାନେ ଯଦି କହିପାରମା, ଇ ଶାଢ଼ୀ ମାନେ ଦଶହରା ମାସେ ଟିକେ ବେଶୀ ବି ନେସନ୍, ଆଉ ବିହାଘରିଆ ସିଜନରେ ବି ବେଶୀ। ବିହାଘରିଆ ସିଜନରେ ବେଶୀ। ବେଶୀ ନେସନ୍ ନା। ନିହାତି ଦେଖିପାରୁଥିବେ, ବହୁତ ସାରା କଲେକ୍ସନ୍। ଇଟା ଗୁଟେ ରାମା ଗ୍ରୀନ କଲରରେ black combination. Black colour. Rama green. Rama green ନା? ହଁ। ବ୍ଲୁ ବର୍ଡର। ବ୍ଲୁ ଆଞ୍ଚଲ, ବ୍ଲୁ ଆଞ୍ଚଲ। ବ୍ଲାକ୍ ଧଡ଼ି। ଆଜ୍ଞା, ଶାଢ଼ୀ ମାନଙ୍କର ବହୁତ ସାରା ମାନେ ଭେରାଇଟି ଭେରାଇଟି ଶାଢ଼ୀ ରହିଛି ନା? ଏଟା ରାମା ଗ୍ରୀନ କଲର। ରାମା green colour. ଦେଖୁନ୍, ଏଟା ରାମା ଗ୍ରୀନ କଲର, ଆଞ୍ଚଲ ବ୍ଲୁ କଲର ରହିଛି, କମ୍ବିନେସନ ବଢ଼ିଆ ରହିଛି ଶାଢ଼ୀର। ତ ଇଟାର ରେଟ୍ କାଣା କହିଲେ? ଇଟାର ରେଟ୍ଟା 6000। ଇଟା ଡବଲ ଧଡ଼ି, ଇଟା ପାଟ ଧଡ଼ି କହେସନ୍। ପାଟ ଧଡ଼ି। ପାଟ ଧଡ଼ି ଇଟା। ଦେଖୁନ୍, ଦଶହରା ମାସର ସିଜନ, ଯେହେତୁ ଦୁର୍ଗା ପୂଜା, ଝି ବେଟି ମାନେ ଘରକେ ଅଛନ୍, ଆପଣ ମାନେ ବି ଆପଣଙ୍କର ଘରକେ ଯାଉଥିବେ, କିମ୍ବା ଯଦି ବହୁତ ସାରା ଯେନ୍ ମାନେ ମ୍ୟାରେଜ କଲେ ନା, ସେମାନେ ବି ଘରକେ ଯାଉଥିବେ। ତାର ସାଙ୍ଗେ ସାଙ୍ଗେ ଯେନ୍ ମା ମାନେ ବି ରହିଛନ୍, ଚାହିଁବେ ଯଦି ନେଇ ପାରବେ, ଆମେ ଦୁର୍ଗା ପୂଜା ବେଲେ ମଲ୍ ମାନକେ ଯାଇସୁଁ, ଶାଢ଼ୀ ନେସୁଁ, ତ ଯଦି ଗୁଟେ ବୁନାକାର ଘରନୁ ବି ନେମା, ତ ଆମର ସମ୍ବଲପୁରୀ କଲଚରକେ ହିଁ ଆମେ ଆଗକେ ବଢ଼େଇ ପାରମା। ତ ନିହାତି ମୁଇଁ ଯେତ୍କି ବି ଭିଉଅର୍ସ ମାନେ ଅଛନ୍, ସମସ୍ତଙ୍କୁ ଅନୁରୋଧ କରମି, ସମସ୍ତେ ଦେଖୁନ୍, ଯଦି ପସନ୍ଦ ପୁସନା ଲାଗୁଛେ, ନିହାତି ଭାବେ ଆମକୁ କମେଣ୍ଟ ମାଧ୍ୟମରେ ଜଣାବେ। ଏଠି ଦେଖୁନ୍, ଶାଢ଼ୀଟା ଭଲ୍ ଲାଗୁଛେ। ଆଉ ଆପଣ କମେଣ୍ଟ କରୁନ୍ କି କେନ୍ ଟାଇପ୍ର ଆପଣଙ୍କୁ ଶାଢ଼ୀ ଦେଖମା। ଇଟା ବି 6000 ଟଙ୍କା। ଇଟା ବି 6000। ଡବଲ ଧଡ଼ି। ଡବଲ ଧଡ଼ି। ହଁ। ଆଉ ଗୋଟେ ଦେଖାମା, 2500 ଟଙ୍କାରେ ଗୋଟେ ଦେଖାମା। ଦେଖୁନ୍, ମାତ୍ର 2500, ଏଟା ଦେଖଉଛନ୍, 2500। ଆଞ୍ଚଲ ସାଇଡ୍। ଆଞ୍ଚଲ ସାଇଡ୍ ଦେଖିପାରୁଥିବେ। ଏଟା ତାର ବଡି। ମାତ୍ର 2500 ଟଙ୍କା। 2500 ଟଙ୍କା ପଡ଼ୁଛି ଶାଢ଼ୀ, 2500 ଟଙ୍କା। ଆମର ଇନୁ କଲରର ବି ଗ୍ୟାରେଣ୍ଟି ରହେସି, କଲର ଛାଡ଼ିଗଲେ ଆମେ ଶାଢ଼ୀ ରିଟର୍ନ ନେସୁଁ। ନିହାତି ଆଜ୍ଞା, ଯେନ୍ତା ଭଲ୍ କଥାଟେ କହିଲେ କି ଯଦି ଆପଣ ଇନୁ ଶାଢ଼ୀ ନଉଛନ୍ ତ କଲରର ଗ୍ୟାରେଣ୍ଟି ଦଉଛନ୍, ଯଦି କିଛି ଦିନ ଭିତରେ କଲର ଛାଡ଼ି ଯାଉଛି ତ ଫେର୍ ଆପଣଙ୍କୁ ମାନେ ଅଲଗା ଟାଇପ୍ ନୂଆ ଶାଢ଼ୀ ଦିଆହେବା। ଆଉ ମଲ୍ ମାନକେ ସବୁ ଜିନିଷଟା ଆଜ୍ଞା ନାଇଁ ଥାଏ, ମଲ୍ ମାନକେ ତ ସବୁ ଜିନିଷ ନାଇଁ ଦିଅନ୍। ନାଇଁ ଥାଏ। ତ ନିହାତି ଆମେ ସମସ୍ତେ ଘାଏ ଘାଏ ଆସୁନ୍, ଭିଜିଟ୍ କରୁନ୍, ଆଜ୍ଞାଙ୍କର ଘରକେ ଦେଖୁନ୍, ତାଙ୍କର ଯେନ୍ ଶାଢ଼ୀର ନାଁ ହେଲା ଦୀପ ଷ୍ଟାଣ୍ଡ। ଦୀପ ଷ୍ଟାଣ୍ଡ। ହଁ। ଆଚ୍ଛା। ଦୀପ ଷ୍ଟାଣ୍ଡ। ଇଥି ମାନେ ବୁନାକାରକେ ଆଞ୍ଚଲ ନା? ବୁନାକାରକେ ଇଥି ଖୁବ୍ ମେହନତ ବି ଲାଗିଥିବା? ହଁ। ଗୁଟେ ଗୁଟେ ଶାଢ଼ୀ ବୁନବା ଲାଗି 7 ଦିନ, 8 ଦିନ ଲାଗେ। 7 ଦିନ ଲାଗି ଯାଉଛି ନା? ଏଟା ଦେଖୁନ୍, ଦୀପ ଷ୍ଟାଣ୍ଡ। ଦୀପ ଷ୍ଟାଣ୍ଡ। ଏଟା ଆପଣ ମାନେ ଦେଖିପାରୁଥିବେ। ଯେନ୍ଟା କହେସନ୍। ଯେନ୍ଟା ଆମେ ପୂଜା କଲା ବେଳେ ଜାଗର ଜାଲୁଛୁଁ, ଦେଖିପାରୁଥିବେ ପୁରା ମାନେ ଗୁଟେ ଯଦି ବୁନାକାରର କଥା କହେମା ତ ନିହାତି ଭାବେ ଶାଢ଼ୀକେ ଏନ୍ତା ଡିଜାଇନ ଦେସନ୍ ଯେ ପୁରା ରିଏଲରେ ମାନେ ଆମେ ଜିନିଷଟାକୁ, ସେ ଜିନିଷଟା ଶାଢ଼ୀ ମାଧ୍ୟମରେ ସେମାନେ ବୁନୁଛନ୍। ତ ନିହାତି ଆମେ ସମ୍ବଲପୁରୀ ଶାଢ଼ୀ ହିଁ ନେବାର କଥା, ଆମର କଲଚରକେ ବି ଆମେ ମାନେ ରିପ୍ରେଜେଣ୍ଟ କରିପାରମା, ଆର୍ କଲଚରକେ ବି ବିଶ୍ୱ ନିକେ ପହଞ୍ଚେଇ ପାରମା। ଆଉ ଭଲ୍ ଲାଗ୍ସି ଯେତେବେଲେ ସମ୍ବଲପୁରୀ ଶାଢ଼ୀଟେ କହେସନ୍ ନା, କଥାତି ଯେନ୍ ଅଛେ, ସମ୍ବଲପୁରୀ ଶାଢ଼ୀ ପିନ୍ଧଲେ ଗୁଟେ ଜଣେ ବାରି ହେଇଯାଏସନ୍, ତ ସେଇ ଟାଇପ୍ର ହିଁ କଥା ଏ। ଇଟା 6800 ଟଙ୍କା। 6800 ନା? ଇଟା ଅଛେ ଶକୁନ୍ତଲା ଶାଢ଼ୀ। ଶକୁନ୍ତଲା ଶାଢ଼ୀ। ଆଜ୍ଞା, ଇଟାର ନାଁ ଶକୁନ୍ତଲା କାଏଁ ଦିଆ ହେଇଛେ? ଇଟା ତୁଲସୀ ଚଉରାରେ ପୂଜା କରସନ୍। ଆଚ୍ଛା। ଆଉ ଇନୁ ଋଷି ମୁନି ମାନେ ତପସ୍ୟା କରୁଛନ୍। ତପସ୍ୟା କରୁଛନ୍ ନା? ଶକୁନ୍ତଲା ଶାଢ଼ୀ। ଶକୁନ୍ତଲା। ଇଟା ବି ଛଅ ବର୍ଡରରେ ଅଛେ। ଇଟା ଧଡ଼ି କମରେ ହାତୀ ଅଛେ, ଆଉ ଗୁଟେରେ ଚଢ଼େଇ ମାନେ ଅଛନ୍ ଧଡ଼ି କମରେ। ଇଟା ଗଛ ଅଛେ, ଇଟା ଘର୍ ମାନେ ବି ଅଛେ। ଦେଖିପାରୁଥିବେ ଗୁଟେ ବୁନାକାରଟେ କେନ୍ ହିସାବେ ଶାଢ଼ୀ ବୁନିଛନ୍ ଯେ, ଆପଣମାନେ ଦେଖିପାରୁଥିବେ। ବହୁତ ମେହନତ, ବହୁତ ମେହନତ ନା। ଇଟାର ରେଟ୍ କାଣା କହିଲେ? ଆଞ୍ଚଲ। ଇଟା 7000। ଆଞ୍ଚଲଟା ଭଲ୍ ଲାଗୁଛେ। ଆଞ୍ଚଲର କଲର ବି ଭଲ୍ ଲାଗୁଛେ, ମାନେ maroon colour. Maroon colour, lighting ବି ଭଲ୍ ଲାଗୁଛେ, ମାନେ ଦେଖବାର୍ କେ ବି ଭଲ୍ ଲାଗୁଛେ, ଆଉ କମ୍ବିନେସନ ବି ଭଲ୍ ଅଛେ କଲର। କେତେ କରି ଏଇଟା? 7000। 7000 ଟଙ୍କା। ଶାଢ଼ୀ ମାନେ ଭିତରୁ ଭିତରୁ ବାହାର କରି କରି ଦେଖାମା, ଭଲ୍ ଭଲ୍ କଲେକ୍ସନ। ଦେଖୁଥିବେ, କେତେ ସାରା ମାନେ ଶାଢ଼ୀ ମାନେ ଅଛି, ଆଉ ବି ତଲେ ଏଇଟା ଗୋଟେ ଦେଖୁନ୍, ପ୍ଲେନ୍ ଡିଜାଇନର ଅଛେ। ପ୍ଲେନ୍ ଡିଜାଇନର ଧଡ଼ି ସପ୍ତା। ଧଡ଼ି ସପ୍ତା ନା? ହଁ। ଏଇଟା କାଁ ରେଟ୍ରେ ପାଇପାରବେ ମାନେ? ଏଇଟା ମାତ୍ର 2800 ଟଙ୍କା। 2800, 2800 ଟଙ୍କା ଶାଢ଼ୀ ଦେଖୁନ୍। 2800। ଯଦି ଆପଣ ବି ଚାହୁଁଛନ୍, ଶାଢ଼ୀ ପୁରା 120 ସୂତା, ପୁରା ଫାଇନ୍ ସୂତା, ବ୍ଲାଉଜ ପିସ୍ ବି ଅଛି। Blouse piece 100। ଏଇଟା ତାର ଆଞ୍ଚଲ। 2800, 2800 ବୋଇଲେ ନା? 2800। 2800 ଟଙ୍କା। ଆଉ ତାର ଆଞ୍ଚଲ ବି ମାନେ ସୁନ୍ଦର ଲାଗୁଛେ। ଯଦି ଆପଣମାନେ ଚାହିଁବେ ତ ନେଇ ପାରବେ, ଆପଣମାନେ ମଙ୍ଗେଇ ପାରବେ, ଅନଲାଇନ୍ କହୁନ୍, ଅଫଲାଇନ୍ କହୁନ୍, ଆପଣ ଯେନ୍ତା ଚାହିଁବେ ମଙ୍ଗେଇ ପାରବେ। ତ ଆଜ୍ଞା, ଆଉ ଥରେ ଆମର ଯେନ୍ ଭିଉଅର୍ସ ମାନେ ଅଛନ୍, ତାଙ୍କୁ ଆମେ ନମ୍ବରଟା କହିଦେମା କି କେନ୍ତା କିନା ସେମାନେ ଆପଣଙ୍କର ନିକେ ପହଞ୍ଚି ପାରବେ, ପୁରା ଆଡ୍ରେସଟା ଦେଇଦେମା ବେଲେ, ଭିଉଅର୍ସ ମାନେ ଜୁଡୁଛନ୍ ନୂଆ ନୂଆ ଜନ୍। ତ ଯେନ୍ ମାନେ ବି ଯେତ୍କି ବି ଭିଉଅର୍ସ ଅଛନ୍, ଆଜ୍ଞା, ଆମର ଯେନ୍ ଆଡ୍ରେସଟା କହୁଛନ୍, ଆଡ୍ରେସଟା ନୋଟ୍ କରି ପକାଥୁନ୍। ଆପଣ ବି ଯେବେ ସମ୍ବଲପୁର ଆସୁଛନ୍ ମା ସମଲେଶ୍ୱରୀଙ୍କର ଦର୍ଶନ କରବାର୍ ଲାଗି, ତ ବେଶୀ ଦୂର ନାଇଁ ନ, ସେନୁ ଆଜ୍ଞା କେତେ ଦୂର ହେବା? 100 ମିଟର। ମାତ୍ର 100 ମିଟର ସମଲେଶ୍ୱରୀ ମନ୍ଦିର। ସମଲେଶ୍ୱରୀ ମନ୍ଦିରକୁ ଆସିକି କଲ୍ କରିଦେବେ ଫ୍ରଣ୍ଟ ଗେଟ୍ରୁ ବେଲେ ମୁଁ ଯାଇକରି ଆପଣଙ୍କୁ ରିସିଭ୍ କରିନେବି। ଆଜ୍ଞା ଯେନ୍ତା କହୁଛନ୍, ସେନୁ ବି ରିସିଭ୍ କରି ପକାବେ। ଯେବେ ବି ସମଲେଇ ମନ୍ଦିର ଆପଣ ଆସୁଛନ୍, ନିହାତି ଭାବେ ଥରେ ଆଜ୍ଞାଙ୍କର ଯେନ୍ ଅଛେ, ଯେନ୍ ଆଜ୍ଞା ଯେନ୍ ବୁନୁଛନ୍, ଥରେ ଆସବେ, ଦେଖିକିନା ଯିବେ, ଶାଢ଼ୀ କଲେକ୍ସନ୍ ଦେଖିକିନା ଯିବେ। ଆଉ ଆଜ୍ଞାଙ୍କର ଆଡ୍ରେସଟା ଆପଣମାନେ ନୋଟ୍ କରି ପକାଇଥନ୍। ଆଜ୍ଞା, ଆଡ୍ରେସଟା ଆଉ ଥରେ କହିଦିଅନ୍ତୁ। ଆମର ଆଡ୍ରେସ ହେଲା ବଡ଼ବଜାର, କୁଷ୍ଟାପଡ଼ା, ସମ୍ବଲପୁର, ସମଲେଶ୍ୱରୀ ମନ୍ଦିରରୁ 100 ମିଟର। ସମ୍ବଲପୁର ସହରରେ ଅଛେ, ବଡ଼ବଜାର, କୁଷ୍ଟାପଡ଼ା। ଆପଣ ଯଦି ଘନ ମେହେର ଘର କହିଦେବେ ବେଲେ ବି ଲୋକ୍ ଜାନବେ, କାଏଁ କି ଆଜ୍ଞା ଏତ୍କି ମାନେ ପପୁଲାର ଅଛନ୍ କି ଶାଢ଼ୀ ଯେହେତୁ ବୁନୁଛନ୍ ସମ୍ବଲପୁରୀ ଶାଢ଼ୀ, ତ ଆପଣ ଜାନୁଛନ୍ କି ସମ୍ବଲପୁର ସହରରେ ଶାଢ଼ୀ ବହୁତ କମ୍ ଲୋକ୍ ଇହାଦେ ବୁନୁଛନ୍। ଆଉ ଆଜ୍ଞା, ଇଟା କାଁ ଶାଢ଼ୀ କହେସନ୍? ଇଟା ଡବଲ ଧଡ଼ି ଶାଢ଼ୀ, ଶଙ୍ଖ ଶାଢ଼ୀ। ଶଙ୍ଖ ଶାଢ଼ୀ। ହଁ। ମାନେ ସବୁଥିରେ ନାଁ ମାନେ ଅଲଗ ଅଲଗ ରହିଛେ ନା? ହଁ। ଏଇଟା ଦେଖୁନ୍, ଗୁଟେ ଅଛେ, ମିଲନ ଶାଢ଼ୀ ଉପରେ ଅଛେ। ଏଇଟା 6000 ଟଙ୍କା କହିଲେ ନା? ହଁ। ଏଇଟା ଆମକସି ଶାଢ଼ୀ। ଆମକସି। ଆଚ୍ଛା, ଏଇଟା ପୁରା ମାନେ ଆମକସି। ଆଚ୍ଛା, ଏଇଟା ଆଞ୍ଚଲ ଆଜ୍ଞା? ଏଇଟା ତାର ଆଞ୍ଚଲ। ଆଚ୍ଛା, ଆଞ୍ଚଲଟା ବି ଭଲ୍ ଲାଗୁଛେ। ଏଟା ବଡି ନା? Body side. Body side. ବଡି ଉଲ୍ଟେ କରି ଦେଖେବା ନା। ଏଠି ବ୍ଲାଉଜ ପିସ୍ ଅଛେ କି? ଏଠି ବ୍ଲାଉଜ ପିସ୍ ନାଇଁ ବାହାରେ। ଏଇଟା ମିଲନ ଶାଢ଼ୀ ହେ, ବ୍ଲାଉଜ ପିସ୍ ନାଇଁ ବାହାରେ। ନାଇଁ ବାହାରେ, ନା। ଏଇଟା ଦେଖୁନ୍, ଆମକସି ଡିଜାଇନ ଅଛେ ଏଇଟା। ଦେଖୁନ୍, ଆମକସି ଡିଜାଇନ, ଯେତେବେଲେ ଆମକସି କଲେ ତ ଆପଣମାନେ ସମସ୍ତେ ବଢ଼ିଆ ଭାବେ ଜାନୁଥିବେ କି ବୁନାକାରର ଗୁଟେ ମାନେ ତାଙ୍କର ଇଏଟା ଦେଖୁନ୍ କି ଏଖନ ସବୁ ଜିନିଷକେ ସେମାନେ ଶାଢ଼ୀଥି ଦେଖେଇ ପାରୁଛନ୍। ତ ନାଇଁ କହେସନ୍ କେଁ, ବୁନାକାର ଗୁଟେର କେତେ ମେହନତ ଲାଗ୍ସି ଭାବୁନ୍, ଆମକସି ଶାଢ଼ୀ ସେମାନେ ବି ବୁନଲେନ। ତ ଆଜ୍ଞା, ଇ ଶାଢ଼ୀ ମାନେ ଏଭେରୁ ବାହାରୁଛି, ବହୁତ ଦିନ ଶାଢ଼ୀ ମାନେ ଅଛି? ଇଟା ବାହାରୁଥିସି, ନୂଆ ନୂଆ ଡିଜାଇନ ସବୁବେଲେ ବାହାରୁଥିସି। ନୂଆ ନୂଆ ଡିଜାଇନ। ସବୁବେଲେ ଅପଡେଟ୍ ହଉଥିସି ଟିକେ ଟିକେ ଡିଜାଇନ ମାନେ। ମାନେ ସବୁ ଇହାଦେ ସମ୍ବଲପୁରୀ ଶାଢ଼ୀ ମାନେ ବି ପୁରା ଅପଡେଟ୍ ହେଇ ବସଲାନ। ହଁ, ସବୁ ଡିଜାଇନ ମାନେ ଚେଞ୍ଜ ହଉଥିବା। ଇ ଶାଢ଼ୀର ରେଟ୍ ହେଲା 7200 ଟଙ୍କା। 7200। ଆଚ୍ଛା। ଏଟା ଦେଖୁନ୍, ବକ୍ସ ପ୍ୟାଟର୍ନରେ ଅଛେ। ବକ୍ସ ପ୍ୟାଟର୍ନ, ବକ୍ସ ପ୍ୟାଟର୍ନ ଦେଖି ପାରୁଥିବେ ଆପଣମାନେ, ତାର ଆଞ୍ଚଲ। ଏଟା ତାର ଆଞ୍ଚଲ, ବ୍ଲାଉଜ ପିସ୍ ବି ଅଛେ। ଏଠି ବ୍ଲାଉଜ ପିସ୍ ଅଛେ ନା? ହଁ। ଏଟା କେନ୍ ରେଟ୍ ପଡୁଛେ? ଏଟା ଆପଣଙ୍କୁ ଲାଗବା 4000 ଟଙ୍କା। ମାତ୍ର 4000 ଟଙ୍କା। ଦେଖୁନ୍, ଯଦି ଆପଣ ବି ଚାହିଁବେ ମଙ୍ଗେଇ ପାରବେ। ଏଟା ବକ୍ସ ପ୍ୟାଟର୍ନ, ଯଦି କହମା, ତାର ଆଞ୍ଚଲଟା ବି ବହୁତ ସୁନ୍ଦର ଅଛେ। ଏଟା ବଡି ନା? ଏଟା ବଡି। ହଁ, ଏଟା ବଡି। ଏଟା ବଡି ସାଇଡ୍। ଆଉ ଶାଢ଼ୀଟା ମାନେ ଭଲ୍ ଲାଗୁଛେ ଦେଖବାର୍ କେ। ଆଉ ଯେନ୍ ମାନେ ବି, ଯେନ୍ ଭିଉଅର୍ସ ମାନେ ବି ଜୁଡ଼ି ହେଇଛନ୍, ତ ଯଦି ଚାହିଁବେ, ମଙ୍ଗେଇ ପାରବେ ଅଫଲାଇନ୍ କିମ୍ବା ଅନଲାଇନ୍। ଆପଣମାନେ ଆସିକିନା ବି ଜାଗାରେ ଦେଖିକିନା ବି, ଯଦି ଯେ ପାଖେ ଅନ୍ତରେ ଅଛନ୍, ଯଦି ଆପଣଙ୍କୁ କିଛି ଡାଉଟ୍ କ୍ଲିୟର ବି କରବାର୍ ଅଛେ, ଆଜ୍ଞା, ଆମର ଘରକେ ଆସୁନ୍। ଘରକେ ଆବାର୍ ତେ ପଇସା ନାଇଁ ଲାଗେ। ଶାଢ଼ୀ ଦେଖୁନ୍, କପଡ଼ା ଛୁଇଁକିନା ବି ଦେଖୁନ୍, ସଫ୍ଟ ଅଛେ ପୁରା। ପିଓର ସୂତା ଆଜ୍ଞା? ପିଓର ସୂତା। ପିଓର ସୂତା ନା? କଲର ବି ନାଇଁ? 120 ସୂତା। କଲର ଗଲେ ଶାଢ଼ୀ ରିଟର୍ନ। କଲର ଗଲେ ଶାଢ଼ୀ ରିଟର୍ନ କହୁଛନ୍ ଆଜ୍ଞା। ଥରେ ଆସୁନ୍, ଯଦି ଆପଣ ପାଖେ ଅନ୍ତରେ ରହୁଛନ୍ ତ ନିହାତି ଥରେ ଆସୁନ୍ ଆଜ୍ଞାର ଘରକେ, ଆଉ ଦେଖୁନ୍ ଶାଢ଼ୀ, ଆଉ ନେଇକିନା ଯାଉନ୍, ଆପଣଙ୍କୁ ପସନ୍ଦ ଲାଗଲେ ନିହାତି ଭାବେ ନେଇକିନା ଯାଉନ୍। ଏଟା ନର୍ତ୍ତକୀ ଶାଢ଼ୀ, ଛଅ ବର୍ଡରରେ ଅଛେ। ନର୍ତ୍ତକୀ ଶାଢ଼ୀ ନା? ଦେଖୁନ୍, ଏଟା ଆଞ୍ଚଲ। ଏଟାର ରେଟ୍ ଟିକେ ବେଶୀ ଥିବା ଆଜ୍ଞା। ଏଟାର ରେଟ୍ କାଣା ଅଛେ? 6800 ଟଙ୍କା। 6800। ଇଟାର ରେଟ୍ ବି ବହୁତ ବଢ଼ିଆ ଅଛେ, 6800 ନର୍ତ୍ତକୀ ଶାଢ଼ୀ ପାଇପାରବେ ଆପଣମାନେ, 6800ରେ। ବାହାର କର୍ମା। ଆଜ୍ଞା। ଭଲ୍ ଭଲ୍ ଡିଜାଇନ ମାନେ ବାହାର କର୍ମା, ଦେଖାମା। ଦେଖୁନ୍, ଆପଣ ବି, ଆପଣଙ୍କୁ ଯଦି କେନ୍ସି, ଆପଣ ବି ଜାଣିଛନ୍, ଯଦି କେନ୍ ଶାଢ଼ୀ ଦରକାର, ଆମକୁ କମେଣ୍ଟ ମାଧ୍ୟମରେ ଜଣାଉନ୍। ଆଉ ହ୍ୱାଟ୍ସଅପ୍ ନମ୍ବର ଯେନ୍ ଦେଇଛୁଁ, ସେଠି ବି ଆପଣମାନେ କମେଣ୍ଟ କରିପାରବେ, ଆଜ୍ଞାଙ୍କୁ ମେସେଜ କରିପାରବେ, DM କରିପାରବେ କି ଆପଣଙ୍କୁ କେନ୍ ଟାଇପ୍‌ର ଶାଢ଼ୀ ଦରକାର। ଆଜ୍ଞା, ଯଦି ଗୁଟେ କଷ୍ଟମରଟେ କହେବେ କି ଇ ଟାଇପ୍‌ର ଶାଢ଼ୀ ଦରକାର, ଆପଣ ବୁନିନା ଦେଇପାରବେ? ହଁ, ଦେଇପାରମା। ଡିଜାଇନ ଯଦି ଆପଣଙ୍କୁ ପଠେଇଦେବେ। ଡିଜାଇନ ଆମର ବୁନକର ପାଖରେ ଯଦି ଡିଜାଇନ ଥିବା, ଆମେ ଦେଇପାରମା। ଦେଇପାରମା ନା? ହଁ। ତ ଆଜ୍ଞା, ଗୁଟେ ଯଦି ମାନେ ଗୁଟେ ଭିଉଅର୍ସଟେ ଯଦି କହେଲେ ତାଙ୍କୁ ଗୁଟେ ଶାଢ଼ୀ ପସନ୍ଦ ଅଛେ, କେତେ ଦିନ ଭିତରେ ମାନେ ଆମେ ବୁନିକିନା ତାଙ୍କୁ ଦେଇପାରମା? ତାର ମାନେ ଡିଜାଇନ ଫେର ଦେଖବାର ପଡ଼ବା। ଆଜ୍ଞା। ଆମର ଡିଜାଇନ ହେଇଥିବା ବେଲେ ଆମେ ଦେଇପାରମା ଶାଢ଼ୀ। ଠିକ୍ ଅଛି। ହେନ୍ତା ହେସି ନା, ସବୁ ଡିଜାଇନ ବୁନି ନାଇଁ ହୁଏ। ସବୁ ଡିଜାଇନ ବୁନି ନାଇଁ ନା। ତ ସେଇଟା ବି ଆପଣଙ୍କୁ ଯଦି ବି କେନ୍ସି ବି ଶାଢ଼ୀ ମାନେ ପସନ୍ଦ ଲାଗୁଛେ କି ସମ୍ବଲପୁରୀ କଲଚର ଉପରେ ଗୁଟେ ଦେଖାମା। କଲଚର ଉପରେ ନା? ହଁ, ନିହାତି ଆମର ଚ୍ୟାନେଲ ବି କଲଚରକେ ରିପ୍ରେଜେଣ୍ଟ କରୁଛେ। ତ ପଲାହ ରୁହା ଶାଢ଼ୀ ଯେତେବେଲେ ଧାନ ଚାଷ ଆମେ କରସୁଁ, ତ ପଲାହ ରୁହିସୁଁ, ତ ସେ ଉପରେ ବି ବୁନାକାର ମାନେ ଶାଢ଼ୀ। ତ ଆଜ୍ଞା, ଇ ଶାଢ଼ୀ ରେଟ୍ କାଣା ଅଛେ? ଇ ଶାଢ଼ୀର ରେଟ୍ ଅଛେ 9000 ଟଙ୍କା। 9000 ଟଙ୍କା ନା? ଏ ଦେଖୁନ୍, ଇତାର ଆଞ୍ଚଲ ଦେଖୁନ୍, ଚକ୍ର ଅଛେ, ସିଂହ ଅଛେ, ସିଂହ ଅଛନ୍, ମୟୂର, ହାତୀ, ନର୍ତ୍ତକୀ। ଦେଖୁନ୍, ଇ ଶାଢ଼ୀରେ ମାନେ ଆମେ ସବୁ ଜିନିଷ୍ ଦେଖି ପାରମା, ଯେନ୍ତା କି ମୟୂର, ହାତୀ କହି ପାରମା। ଇଟା କାଏଁ ଶାଢ଼ୀ କହେସନ୍ ଆଜ୍ଞା? ପଲାରୁଆ ଶାଢ଼ୀ। ପଲାରୁଆ ଶାଢ଼ୀ। ଏ ଦେଖୁନ୍, ଇଟା ଡବଲ ଧଡ଼ିରେ ଅଛେ। ଧଡ଼ିରେ ଅଛେ। ତାର ମାନେ ଡବଲ ଧଡ଼ି ଟାଇପର ଇଟା। ଆଚ୍ଛା। ମାଛ ଧଡ଼ି ଏ। ଏଇଟା ଦେଖୁନ୍, ପୁରା କେତେ କ୍ଲିୟର କାମ ହେଇଛେ ଦେଖୁନ୍, ପୁରା କେତେ କ୍ଲିୟର କାମ ହେଇଛେ ପୁରା। ଇତାର କାମ ଦେଖୁନ୍ କି କେନ୍ତା ପୁରା କ୍ଲିୟର। କ୍ଲିୟର କାମ ହେଇଛେ। ଆଉ ପହ୍ଲା ରୁଉଛନ୍ ଦେଖୁନ୍। ହଁ। ଏ ଦେଖି ପାରୁଥିବେ କି ପହ୍ଲା ରୁହା ଶାଢ଼ୀ, ମାନେ ଯେନ୍ ପହ୍ଲା ରୁଇସନ୍ ସେଟାକେ ଗୁଟେ ବୁନାକାର ତେ ତାର, କାଣା କହେସନ୍, ହାତର ଯାଦୁରେ ସେ ଜିନିଷକେ ବି ମାନେ ଶାଢ଼ୀରେ ଉତରେଇ ଦେଇଛନ୍ ନା? ହେଁ? ଇତାର ରେଟ୍ କାଣା କହିଲେ? ଇତାର ରେଟ୍ ଅଛେ 9000 ଟଙ୍କା। ମାତ୍ର 9000 ଟଙ୍କା। ଦେଖୁନ୍, ଶାଢ଼ୀକେ ଯଦି 9000 ଟଙ୍କା କହେମା ତ 9000 ଟଙ୍କା ଆଜ୍ଞା ଯଦି ମେହନତ କେ ଦେଖମା କିଛି ନୁହେଁ। ଆର୍ ଶାଢ଼ୀଟା ବି ଭଲ୍ ଲାଗୁଛେ। ଇ ଶାଢ଼ୀ ବୁନବାର ଲାଗି 10 ଦିନ ଲାଗ୍ସି। 10 ଦିନ ଲାଗ୍ସି ନା? ବାକି ଶାଢ଼ୀ ମାନେ 8 ଦିନ, ଇଟା 10 ଦିନ ନା? ଇଟା ଟିକେ ବେଶୀ ମେହନତ ଲାଗୁଥିବା। ହଁ, ଯେତ୍କି ରେଟ୍ ହେତ୍କି ମେହନତ ଆଉ। ସତେ। ଇଟା ମାନେ ଲାଗୁଛେ ବି କଲରଟା, ମାନେ ଜଣେ ପିନ୍ଧଲେ ବି ମାନେ ଗୁଟେ ଭଲ୍ ଲାଗ୍ବା କି ବହୁତ ଲୋକ୍ ପଚାରବେ ମାନେ ଇଟା କାଏଁ ଶାଢ଼ୀ ଆଏ, କେନୁ ଆନିଛେ ନା? ହଁ, ହଁ। ଏନ୍ତା ବି କିଛି ହଉଥିବା କି କିଛି କିଛି କଷ୍ଟମର ଆପଣଙ୍କନୁ ଶାଢ଼ୀ ନଉଥିବେ, ପିନ୍ଧିକି ନାଇଁ ଯାଉଥିବେ, ତାଙ୍କୁ ବହୁତ ଲୋକ୍ ପଚାରୁଥିବେ ଇଟା କାଏଁ ଶାଢ଼ୀ ଆଏ, କେନୁ ନେଲୁ କହି? ହଁ। ଏନ୍ତା କେବେ ହେଇଛେ ଆପଣଙ୍କର ସାଙ୍ଗେ? ହଁ, ହେସି। ଏନ୍ତା କଷ୍ଟମର ମାନେ ନେଇକରି ଯାଏସନ୍ ଶାଢ଼ୀ, ଆଉ ତାରପରେ ସେମାନେ କହେସନ୍, ବୋଇଲେ ଆଉ ବି କଷ୍ଟମର ଆସନ୍ କି ନାଇଁ, ଆମକୁ ସେ ଆଜ୍ଞା ପଠେଇଥିଲେ, ହେନ୍ତା କହେସନ୍। ସେ ଆଜ୍ଞା ପଠେଇଥିଲେ, ଆମେ ସେ ଆପଣଙ୍କରନୁ ଶାଢ଼ୀ ନେଇଥିଲେ ବେଲେ ଆମକୁ କହେଲେ ବେଲେ ଆମେ ଆଇଛୁଁ ବୋଲି ବି କହେସନ୍। ବହୁତ ଆଏସନ୍ ଏନ୍ତା। ତ ଆପଣ ଯେନ୍ତା ଶାଢ଼ୀ ମାନେ ବୁନୁଛନ୍, ତାର୍ ସାଙ୍ଗେ ସାଙ୍ଗେ ବିକୁଛନ୍ ବି ବେଲେ ଆପଣ ଖାଲି ନିଜେ ବିକସନ୍ କି କେନ୍ସି ମାନେ ଯେନ୍ତା ମଲ୍ ମାନକେ ଗଲେ କେନ୍ସି ଦୁକାନ ମାନକେ ବେପାରୀ ମାନକୁ ବି ଦଉଛନ୍? ଆମେ ବେପାରୀ ମାନକୁ ବି ଦଉଛୁଁ, ଦୁକାନ ମାନକୁ ବି। ଦୁକାନ ମାନକୁ ବି ଦଉଛନ୍ ନା? ବାକି ଯଦି ଗୁଟେ କଷ୍ଟମର ଟେ ଆସଲା ବେଲେ ଆପଣଙ୍କର ଠାନୁ ବି ଘରୁ ନେଇ ପାରବା? ଘରୁ ବି ନେଇ ପାରବା। ନେଇ ପାରବା। ତ ଆମର ସବୁ ହୋଲସେଲ ରେଟ୍ ଥିସି। ଇ ସବୁ ଆମେ ଯେତ୍କି ଦେଖଉଛୁଁ ସବୁ ହୋଲସେଲ ରେଟ୍ ଏ। ଏଟା ଦେଖୁନ୍ ଆଁଚଲ୍, ଏଟା ଆଁଚଲ୍‌ରେ ନର୍ତ୍ତକୀ ମାନେ ଦର୍ପଣ ଦେଖୁଛନ୍। ଦେଖୁନ୍, ଗୁଟେ ବଢ଼ିଆ ଜିନିଷଟେ କଲେ, ନର୍ତ୍ତକୀ ମାନେ ଆଁଚଲ୍‌ରେ ମାନେ ଦର୍ପଣ ଦେଖୁଛନ୍, ମାନେ ଶାଢ଼ୀ ବୁନାକାରର ଡିଜାଇନ ଦେଖୁନ୍। ଇ ଶାଢ଼ୀ କାଁ ରେଟ୍ ପଡୁଛେ ଆଜ୍ଞା? କଲରଟା ବି ଭଲ୍ ଲାଗୁଛେ ଶାଢ଼ୀର। କାଁ ରେଟ୍? ଇ ଶାଢ଼ୀର ରେଟ୍ ହେଲା 7700 ଟଙ୍କା। 7700। ଇ ଶାଢ଼ୀର ନାଁ ହେଲା କୁମ୍ଭାର ଶାଢ଼ୀ। କାଁ ଶାଢ଼ୀ? କୁମ୍ଭାର ଶାଢ଼ୀ। କୁମ୍ଭାର ଶାଢ଼ୀ। ମାନେ କୁମ୍ଭାର ମାନେ ତାଙ୍କର କାମ କରୁଛନ୍। କାମ କରୁଛନ୍ ନା? ତାଙ୍କର ମାଟିର ସାମାନ ମାନେ ଯେନ୍ ବନାସନ୍ କୁମ୍ଭାର ମାନେ। ମାନେ ଏଇଟା ବି ଆମର ସେଇଟା ପୁରା ଦେଖା ଯାଇଛି। କଲଚର କେ ରିପ୍ରେଜେଣ୍ଟ। ଆମର କଲଚର କେ ରିପ୍ରେଜେଣ୍ଟ କରୁଛେ ଏଇଟା। ଆଚ୍ଛା। ନିହାତି ଭାବେ, ବଢ଼ିଆ ବଢ଼ିଆ, ଯଦି ଆପଣ ମାନେ ଯେନ୍ ଟାଇପର ଶାଢ଼ୀ କହିବେ ସେ ଟାଇପର ସମ୍ବଲପୁରୀ ଶାଢ଼ୀ ମିଲିଯିବା। ଆଉ ଆପଣ ମାନେ, ଆମେ ମାନେ ମଲ୍ ମାନେ ବି ସମସ୍ତେ ଯାଉଛୁଁ, ଆମେ ବି ଯେତେବେଲେ କପଡ଼ାଟେ ଦରକାର ପଡ଼୍ସି ମଲ୍ ନିକେ ଯାଏସୁଁ, କିନ୍ତୁ ସେ ଜାଗାରେ ଆମକୁ କାଣା ସେ ଚାରଟା ନୁ ପାଞ୍ଚଟା ଶାଢ଼ୀ ନୁ ଏତକା ନାଇଁ ଦେଖଉଥିବେ। ଆପଣ ମାନେ ବି ଜାଣିଥିବେ। ତ ନିହାତି ଥରେ ଆସୁନ୍, ଆପଣ ଦେଖୁନ୍ ଶାଢ଼ୀ, ଆଉ ଆପଣଙ୍କୁ ପସନ୍ଦ ଲାଗଲେ ନେଇକିନା ଯାଉନ୍। ତ ଆଜ୍ଞା, ଯେନ୍ତା ଆପଣ ଶାଢ଼ୀ ଯେନ୍ ବୁନୁଛନ୍ କହିଲେ, ଘରେ ଫ୍ୟାମିଲିରେ କିଏ କିଏ ଅଛନ୍? ଫ୍ୟାମିଲିରେ ମା ବାପା, ମୁଇଁ, ବହେନ, ଅଜା, ଆଇ। ବେଲେ ସମସ୍ତେ ଶାଢ଼ୀର ଟିକେ ରଞ୍ଚେ କାମ କରୁଥିବେ, ଯେନ୍ତା ମା ବାପା ଆଇ ବୁନୁଛନ୍ କହୁଥିଲେ, ତ ଆପଣ ମାନେ ବି ଯେନ୍ ବହେନ ଆପଣ ଯେନ୍ ରହିଛନ୍, ଆପଣ ମାନେ ବି ଟିକେ ସହଯୋଗ ସାହାଯ୍ୟ କରୁଥିବେ। ସାହାଯ୍ୟ କରସୁଁ। ନା? ନିହାତି ଭାବେ ଆପଣଙ୍କର ଯେନ୍ କାମ ରହିଛେ, ଯେନ୍ ପୂର୍ବପୁରୁଷ ମାନେ ଯେନ୍ କହି ଆସୁଥିଲେ, ଅଜା ଆଡ଼ୁ ଯେନ୍ କରି ଆସୁଥିଲେ, ସେତ୍କି ଦିନ ଚାଲିଛେ କହନ୍ ତ। ଏଟା ଦେଖୁନ୍ ଆଁଚଲ, ନର୍ତ୍ତକୀ ଆଁଚଲ। ନର୍ତ୍ତକୀ ଆଁଚଲ। ନର୍ତ୍ତକୀ ଆଁଚଲ। ଇତାର ରେଟ୍ କେତେ? ଇତାର ରେଟ୍ ଅଛେ 7000 ଟଙ୍କା। 7000। ବୋଇଲେ ସବୁଥି ରେଟ୍ ମାନେ ଅଲଗା ଅଲଗା। ଅଲଗା ଅଲଗା ଅଛେ ନା? ଏଟା ଦେଖୁନ୍ ଚଉଡ଼ା ଧଡ଼ି ଅଛେ। ଏଇଟା ସପ୍ତାପଟ, ଆମର ସମ୍ବଲପୁରର ଯେନ୍ କଲଚରାଲ ଯେନ୍ଟା ମେନ୍ ଡିଜାଇନ ଏଇଟା। ଓ, ଏଇଟା ସବୁ ମାନେ ହଉଛେ କି ଯେନ୍ ମେନ୍ ସପ୍ତାଟା ଏଇଟା କହେସନ୍ ନା? ହଁ, ମେନ୍ ସପ୍ତାଟା ଏଇଟା ସମ୍ବଲପୁରୀର। ଆଚ୍ଛା, ସପ୍ତାପଟ। ଆଉ ଏଇଟା ବାନ୍ଧ କାମ ବି ଅଛେ। ଏଇଟା ତାର ମାନେ ଏଇଟା ଝୁରି ବିକି ଯାଉଛନ୍। ଆଚ୍ଛା। ଦେଖୁନ୍, ମୁଡ଼େ ଡଲା ଧରିଛନ୍, ହାତେ ବି ଧରିଛନ୍, ଯାଉଛନ୍। ଦେଖୁନ୍, ଆପଣଙ୍କୁ ମାନେ ଗୁଟେ ଅଲଗା ଅଲଗା ଟାଇପର ଆମେ ଶାଢ଼ୀ ଦେଖଉଛୁଁ। ଆମେ ବି, ଆମେ ବହୁତ ଜାଗା ଯାଏସୁଁ, ତ ଆମେ ଫାର୍ଷ୍ଟ ଟାଇମ୍ କରୁଛୁଁ, କିନ୍ତୁ ଇ ଡିଜାଇନର ଶାଢ଼ୀ ମାନେ ଆମେ ନାଇଁ ଦେଖୁଁ, ଯେନ୍ତା କି କେନ୍ତି ଝୁରି ବିକି ଯାଉଛନ୍, କେନ୍ତି ନର୍ତ୍ତକୀ ଦର୍ପଣ ଦେଖୁଛନ୍। ତ ଇଟା ଗୁଟେ ଆମର୍ ଲାଗି କେନ୍ତି ପଲା ରହୁଛନ୍, ଆମର୍ ସମ୍ବଲପୁରୀ ଲାଗି ଯଦି କହେମା, ସମ୍ବଲପୁରୀ କଲଚର ଲାଗି ବହୁତ ଭଲ୍ ଜିନିଷଟେ କି ବୁନାକାର ମାନେ ବହୁତ ବହୁତ ଡିଜାଇନର ଶାଢ଼ୀ ମାନେ ବୁନୁଛନ୍। ତ ଆଜ୍ଞା, ଆଉ ବି ଏନ୍ତା ବହୁତ ଟାଇପର ମାନେ ଶାଢ଼ୀ ରହୁଥିବା ନି? ହଁ। ମାନେ ବୁନାକାର ମାନେ ସବୁ ଜିନିଷ କେ ଶାଢ଼ୀ ତିଆରି ହଉଥିଲେ। ମହୁଲ ବେଟା ଆସି, ଡାଲଖାଇ ଆସି। ଆଚ୍ଛା। ମହୁଲ ବେଟା ଶାଢ଼ୀ, ପୁରା ମହୁଲ ବେଟୁଥିବେ, ଭୁଗା ଟୁପା ଧରିଥିବେ, ଛୁଆ ମାନଙ୍କୁ ପିଠିରେ ଧରିଥିବେ, ଭାରରେ ମହୁଲ ଧରିକିରି ଯାଉଥିବେ, ପୁରା ସବୁ। ବୋଇଲେ ଏନ୍ତେ ସବୁ ଶାଢ଼ୀ ଆପଣଙ୍କର ଆଭେଲେବଲ ମିଳିଯିବା ଯଦି? ହଁ, ଆଭେଲେବଲ ମିଳିଯିବା। ଏବେ ଷ୍ଟକ୍ ନାଇନ, ମିଳିଯିବା। ଯେବେ ଯେନ୍ଟା କହିବେ ମିଳିଯିବା। ଡାଲଖାଇ ଶାଢ଼ୀ ଅଛି। ନିହାତି ଆପଣଙ୍କୁ ଯେନ୍ସି ବି ଶାଢ଼ୀ ଦରକାର, ଆଉ ଯଦି ଆଜ୍ଞା ଏଖେନ୍ ଆମେ ସେ ଶାଢ଼ୀ ଯଦି ଭିଡ଼ିଓରେ ଆପଣଙ୍କୁ ନାଇଁ ବି ଦେଖଉଥିମୁ, ଯଦି ଆମେ ଏଖେନ୍ ଦେଖେଇ ନି, କାହିଁ ସବୁ ଶାଢ଼ୀ ଦେଖାବା ତ ସମ୍ଭବ ନାଇଁ, ସେ ନାଇଁ ବି ଦେଖେଇ ପାରୁଥିମୁ, ଆପଣଙ୍କୁ ଯଦି ଦରକାର କି ଇ ଟାଇପର ଶାଢ଼ୀ ଅଛେ କେଁ, ତ ତ ଆଜ୍ଞା ନିହାତି ଆପଣମାନେ ଯେନ୍ ହ୍ୱାଟ୍ସଆପ୍ ନମ୍ବରଟା ଦେଇଛୁଁ, ସେଠି କଣ୍ଟାକ୍ଟ କରିପାରବେ। ଆର୍ ସେଠି ଆଜ୍ଞାଙ୍କ ସାଙ୍ଗେ ଆପଣ ଫୋନ୍ ବି କରିପାରବେ, କଥା ଲାଗିପାରବେ, ଜାନିପାରବେ କି କେନ୍ କେନ୍ ଶାଢ଼ୀ ମିଲୁଛେ, ତାର ରେଟ୍ କାଣା ରହିଛେ। ଆର୍ ଯଦି ଆପଣଙ୍କୁ ଜଣେ ଫୋନ୍ କଲା, ଯଦି ଶାଢ଼ୀ ବିଷୟରେ ପଚାରଲା, ଆପଣ ପୁରା କ୍ଲିୟର ତାଙ୍କ ସାଙ୍ଗେ କଥା ଲାଗିଦେବେ କି କେନ୍ ଶାଢ଼ୀ ମିଲବା ଆପଣଙ୍କ, କେନ୍ ଶାଢ଼ୀ ନାଇଁ ମିଲେ? ହଁ, ପୁରା କ୍ଲିୟର କଥା ଲାଗିଦେମା। ଇଟା ଆଠ ଧଡ଼ି ବାଲା ଶାଢ଼ୀ। ଆଠଟା ଧଡ଼ି। ଦେଖୁନ୍, ଆଠଟା ଧଡ଼ି। ଆଠଟା ଧଡ଼ି ବାଲା ଶାଢ଼ୀ। ଆପଣମାନେ କେଭେ ଯଦି ଦେଖିଛନ୍ ଆଠଟା ଧଡ଼ି ବାଲା ଶାଢ଼ୀ, ତ କମେଣ୍ଟ କରବେ କି ଆଠଟା ଧଡ଼ି ଶାଢ଼ୀ ଆପଣ ଯଦି ପିନ୍ଧିଛନ୍। ଶାଢ଼ୀ ଏବେ ବହୁତ ଚାଲୁଛେ। ବହୁତ ମାର୍କେଟରେ ମାନେ ଏଇଟା ଚାଲୁଛେ। ମାର୍କେଟରେ ବହୁତ ଚାଲୁଛେ। ତାର ରେଟ୍ ହେଲା 7000 ଟଙ୍କା। ଦୁର୍ଗା ଦଶରା ସ୍ପେଶାଲ ନା? ହଁ, ଦଶରା ସ୍ପେଶାଲ। ଦଶରା ସ୍ପେଶାଲ। ଦେଖୁନ୍, ଆଠଟା ଧଡ଼ି ବାଲା ଶାଢ଼ୀ। ଆଉ ତାର ରେଟ୍ କେତେ କହିଲେ? 7000। ମାତ୍ର 7000 ଟଙ୍କା। ଆଉ ତ ଆପଣ ଯେନ୍ ମାନେ ବି ଯଦି ଦୁର୍ଗା ପୂଜା ଲାଗି ଶାଢ଼ୀ ନେବାର୍ ଲାଗି ଚାହୁଁଛନ୍, ତ ସେମାନେ ଆସିପାରବେ। ସାର୍, ଇଟା ମାନେ ଆଜ୍ଞା, ଇଟା କେତେ ପିସ୍ ଆପଣଙ୍କର ନିହାତି ଆଭେଲେବଲ୍ ଅଛି? ଇ ଶାଢ଼ୀ? ହଁ। ଆମର୍ ନେ ଇଟା ଚାର୍ ପିସ୍ ଅଛି। ଚାର୍ ପିସ୍ ଅଛେ, ମାତ୍ର ଚାର୍ ଜଣ ହିଁ ଇଟା ପାଇପାରବେ। ଯଦି ପାଞ୍ଚ ନମ୍ବର ଜଣ କିଏ ଆସଲା, ତାହେଲେ ଦୁର୍ଗା ପୂଜା ପରେ ପାଇବେ। ତ ଆପଣ ବି ଯଦି ନେବାର୍ ଲାଗି ଚାହୁଁଛନ୍, ତ ନିହାତି ଯେତେ ଜଲ୍ଦି ପାରୁଛନ୍, ଆପଣମାନେ ସ୍କ୍ରିନଶଟ୍ ନେଇଯାଉନ୍, ଶାଢ଼ୀ ସ୍କ୍ରିନଶଟ୍‌ଟା ନେଇଯାଉନ୍, ଆଜ୍ଞାକୁ ହ୍ୱାଟ୍ସଆପ୍ କରୁନ୍। ଆଉ ନା, କମ୍ ଦାମିଆ ଶାଢ଼ୀ ମାନେ ବି ବହୁତ ଅଛେ। ବହୁତ ଅଛେ। ଇଟା ଦେଖୁନ୍, 2200 ଟଙ୍କା। 2200। ଆଜ୍ଞା, ସବୁନୁ କମ୍ ରେଟ୍‌ର ଶାଢ଼ୀ କେନ୍ଟା ଅଛି, ଟିକେ ଦେଖେଇ ପାରମା କେଁ ଆମେ କଷ୍ଟମର? 1500 ଟଙ୍କା ନା? ଇଟା ଦେଖୁନ୍, ସେମ୍ ଡିଜାଇନ, କପଡ଼ା ଅଲଗା, କପଡ଼ା ଅଲଗା, କାମ ଅଲଗା। ଆପଣ ଦୁଇଟା ଛିଉନ୍, ଫରକ ଜାଣବେ। ହଁ। ଇଟା 2500 ଟଙ୍କା, ଇଟା 2200 ଟଙ୍କା କମ୍। ଆଚ୍ଛା। ସବୁ ଟାଇପର ଆମେ ସବୁ ଭେରାଇଟି ଶାଢ଼ୀ ରଖୁଛୁଁ। ମାନେ ଯଦି କଷ୍ଟମର, ଆପଣ ଯଦି ନାଇଁ ବଟାଲେ କଷ୍ଟମର ଇତି ମାନେ ଜାନି ବି ନାଇଁ ପାରନ୍। ଜାନି ବି ନାଇଁ ପାରନ୍। ନା, କଷ୍ଟମର ଜାନି ନାଇଁ ପାରନ୍। ସବୁ ଭେରାଇଟି ଶାଢ଼ୀ। ଯଦି ଆମେ କେନ୍ସି ମଲ୍ ନିକେ ଯିମା ତ ଆମେ ଯେନ୍ତା ଶାଢ଼ୀ ଯେନ୍ତା ବିଛେସୁଁ, ଆମକୁ ଯଦି ଦୁଇଟା ଦେଖେଇଦେବେ, ଆମେ ସେମ୍ କହେମା। ମାନେ ତାର ରେଟ୍ ବି ମାନେ ଆମେ ଏତ୍କି ଜାନି ନାଇଁ ପାରୁ। 1500 ଟଙ୍କା। ମାତ୍ର 1500। 1500 ଟଙ୍କା। ଏ ଦେଖୁନ୍। ମାଛ ଧଡ଼ି ବାଲା ବ୍ଲାଉଜ ପିସ୍ ବି ବାହାରବା। ଦେଖୁନ୍, ମାତ୍ର 1500 ଟଙ୍କା ଥି ଆପଣମାନେ ବ୍ଲାଉଜ ପିସ୍ ବାଲା ଶାଢ଼ୀ ପାଇପାରବେ। ମାଛ ଧଡ଼ି କହିଲେ ନା? ହଁ। ମାଛ ଧଡ଼ି ବାଲା। 6500 ଟଙ୍କା। ଏଟା ଡିଜାଇନ ମାନେ ଦେଖୁନ୍ କେନ୍ତା ଅଛେ ଡିଜାଇନ। 6500। 6500 ମାତ୍ର। 6500 ଥି ତାର ଆଞ୍ଚଲ ଦେଖି ପାରୁଥିବେ ଆପଣମାନେ। ଧଡ଼ି ସପ୍ତା ଅଛେ, ଦୁହି ସାଇଡ୍ ଧଡ଼ି ସପ୍ତା। ଦୁଇ ସାଇଡ୍। ଏଟା ବ୍ଲାଉଜ ପିସ୍‌ରେ ବି ଧଡ଼ି ସପ୍ତା ଅଛେ। ଦେଖୁନ୍, ଗୁଟେ ସାଇଡ୍। ବାହାରବା କହନା, ଗୁଟେ ସାଇଡ୍ ଧଡ଼ି ସପ୍ତା ଅଛେ। ତ ଆଜ୍ଞା, ଯେନ୍ତା ସବୁନୁ ହାଇ ରେଟ୍‌ର ଏନ୍ତା କିଛି ଶାଢ଼ୀ ଅଛେ କି, ଇହାଦେ ଆଜ୍ଞା ଆପଣ? ହାଇ ରେଟ୍‌ର ବି ଅଛେ। ଭିତରେ ଅଛେ କେଁ? ହଁ, ସେ ସାଇଡ୍‌ରେ ଅଛେ। ସାଇଡ୍‌ରେ ଅଛେ ନା? ହଁ, ତ ସବୁ ପ୍ରକାର, ସବୁନୁ ମାନେ ହାଇ ରେଟ୍‌ର କେତେ ବାଲା ଶାଢ଼ୀ ରଖୁଛନ୍? ଯଦି ଜଣେ ଚାହେବେ ଟିକେ ଭଲ୍ ଶାଢ଼ୀ, ମାନେ ବେଶୀ ଦାମକିଆ ଶାଢ଼ୀ ନେବାର୍ ଲାଗି, ତ କେତେ ରେଟ୍ ତକ୍ ମାନେ ଆପଣଙ୍କର ଶାଢ଼ୀ ରଖୁଛନ୍? ଅଛେ, ଏନ୍ତା ଶାଢ଼ୀ ଅଛେ ଯେନ୍ଟା ଆମେ ଭିଡିଓରେ ବି ଦେଖେଇ ନାଇଁ ପାରୁଁ। ଆଚ୍ଛା। ଆମର କିଛିଟା ବାଉଣ୍ଡ ବି ଥିସି, ଆଚ୍ଛା। ଭିଡିଓରେ ଆମେ ଦେଖେଇ ନାଇଁ ପାରୁଁ ହେଟା। ଆଚ୍ଛା, ଆଚ୍ଛା। ଆମର୍ନୁ 10,000 ତକ୍ ଶାଢ଼ୀ ଅଛି। ଆଚ୍ଛା। ଆଉ ନିହାତି ଭାବେ ମାନେ ସବୁ ଟାଇପ୍‌ର ଆପଣ ମାନେ ଶାଢ଼ୀ ପାଇପାରବେ। ଆଉ ଯେନ୍ତା ଆଜ୍ଞା କହିଲେ କି କିଛି ଜିନିଷ୍ ଭିଡିଓରେ ନାଇଁ ଆନୁ, ଆପଣ ଯଦି ତାଙ୍କର ଘରକେ ଆସୁଛନ୍ ତ ନିହାତି ଦେଖିପାରବେ। ପର୍ସନାଲ ଫଟୋ ବି ପଠେଇ ଦେସୁଁ, ହଁ। ଲେକିନ୍ ଭିଡିଓରେ ନାଇଁ। ହଁ। ଭିଡିଓରେ ସେଟା ନାଇଁ ହୁଏ। ଯଦି ଆପଣ ଆଜ୍ଞାଙ୍କୁ ହ୍ୱାଟ୍ସଅପ୍ କରବେ, ଚାହେବେ ନେବାର୍ ଲାଗି, ଯଦି ଆପଣଙ୍କୁ ବି 10-12 ହଜାର ଭିତରେ ଶାଢ଼ୀ ନେବାର୍ ଅଛେ, ତ ଆଜ୍ଞାଙ୍କୁ ହ୍ୱାଟ୍ସଅପ୍ କରବେ। ଆଜ୍ଞା ଯେନ୍ ଭଲ୍ ଭଲ୍ ଶାଢ଼ୀ ମାନେ ଅଛେ, ଆଉ ବି ଯେନ୍ ଶାଢ଼ୀ ତ ସବୁ ସମ୍ବଲପୁରୀ ଶାଢ଼ୀ ଭଲ୍ ଲାଗୁଛେ, କିନ୍ତୁ ନାଇଟ୍ ସିନା ସମସ୍ତେ ଗୁଟେ ଅଲଗା ଅଲଗା ପିନ୍ଧବାର୍ ଏଇଟା ଦେଖୁନ୍। ଏଇଟା କାଁ ଶାଢ଼ୀ? ତାଜମହଲ। ତାଜମହଲ। ବାପରେ, ଡିଜାଇନ ମାନେ ତାଜମହଲ ବି। ତାଜମହଲ, ସିଂହ, ନର୍ତ୍ତକୀ। ନର୍ତ୍ତକୀ। ପ୍ରାୟ ଶାଢ଼ୀରେ ମାନେ ନର୍ତ୍ତକୀ ମାନଙ୍କ ଇଏ କରସନ୍ ନା? ହଁ। ଦେଖୁନ୍, ତାଜମହଲ ଶାଢ଼ୀ, ଇଟାର ରେଟ୍ କାଣା ଅଛେ କେଁ? ଇଟାର ରେଟ୍ ଅଛେ 6000। ମାତ୍ର 6000 ଟଙ୍କା। ଦେଖିପାରୁଥିବେ କି ତାଜମହଲ ଶାଢ଼ୀ। ଆଉ ଏଥି ବ୍ଲାଉଜ ପିସ୍ ନାଇଁ ବାହାରେ ନା? ବ୍ଲାଉଜ ପିସ୍ ବାହାରବା। ବାହାରବା? ହଁ। ଆଚ୍ଛା, ଏଥି ବ୍ଲାଉଜ ପିସ୍ ବି ଅଛେ। ଏ ଦେଖୁନ୍, ଏନ୍ତା ଶାଢ଼ୀ ମାନେ ଆପଣ ପାଇପାରବେ। 2500। 2500। 2500 ନା? ମାତ୍ର 2500। ଯେନ୍ ମାନେ ବି, ଯେତ୍କି ବି ଭିଉଅର୍ସ ଆମର୍ ସାଙ୍ଗେ ଜୁଡ଼ିଛନ୍, ସମସ୍ତେ ଗୁଟେ ଗୁଟେ ସେୟାର କରିଦେବେ। ଏଟା ପ୍ଲେନ୍ ଧଡ଼ି ଉପରେ ଅଛି। 2700 ଟଙ୍କାରେ। ମାତ୍ର 2700। ଦେଖୁନ୍, କଲର ଦେଖୁନ୍, କଲରଟା ଭଲ୍ ଲାଗୁଛେ ଏ ଶାଢ଼ୀରେ, ଦେଖମା। ଏଟା 2100 ଟଙ୍କାରେ ଅଛି। ହଁ। ଏଟା କେତେ କହିଲେ? 2700 ନା? 2700। ଏ ଦେଖୁନ୍, 2700, ଶାଢ଼ୀଟା ବି ଭଲ୍ ଲାଗୁଛେ। ଆଞ୍ଚଲ, ଇନ ବ୍ଲାଉଜ ପିସ୍ ବି ବାହାରବା। ଆଚ୍ଛା। ପ୍ଲେନ୍ ଧଡ଼ିଆ ବ୍ଲାଉଜ ପିସ୍ ବି ବାହାରବା। ମାନେ ଖାଲି କମ୍ ଦାମର ଶାଢ଼ୀରେ ବ୍ଲାଉଜ ପିସ୍‌ଟା ବାହାରସି କେନ୍ତା? ନାଇଁ, ସବୁ ସବୁ ଅଲଗା ଅଲଗା ରହିଛି। ଶାଢ଼ୀ ଆପଣ 9000 ବାଲା ଶାଢ଼ୀ ଗୋଟେ ନେବେ ବେଲେ ବ୍ଲାଉଜ ପିସ୍ ନା ବାହାରେ। ଆଚ୍ଛା। ଆଉ 1500 ବାଲା ଶାଢ଼ୀରେ ବି ବ୍ଲାଉଜ ପିସ୍ ରହୁଛି। ମାନେ ଯେନ୍ତି ଯେନ୍ତା କହନ୍। ଯେନ୍ତି ଯେନ୍ତା। ଆଚ୍ଛା। ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ନା ବାହାରେ। ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ନାଇଁ ବାହାରେ ନା? ଏଇଠି ବ୍ଲାଉଜ ପିସ୍ ଅଛେ, ଦେଖିପାରୁଥିବେ ଆପଣ। ଏଇଟା କାହା ଶାଢ଼ୀ କହେସନ୍? ଏଇଟା ପ୍ଲେନ୍ ବର୍ଡର ଶାଢ଼ୀ ନା? ହଁ। ଦେଖୁନ୍, ପ୍ଲେନ୍ ବର୍ଡର ଶାଢ଼ୀ ଆଉ ଭେରାଇଟି। ଏଇଟା 2800 ଟଙ୍କା। ଦେଖୁନ୍, 2700, 2800, 2500, 1500, 2000, 2200 ଥି ବି ଭଲ୍ ଭଲ୍ ଶାଢ଼ୀ ମାନେ ମିଲି ପାରୁଛେ। ଆପଣ ମାନେ ବି ଯଦି ଚାହେବେ ନେବାର୍ ଲାଗି, 2500। ତ ନିହାତି ଆସୁନ୍। ଦେଖୁନ୍, 2500 ଟଙ୍କା ଶାଢ଼ୀ, ଆଉ 2200, 2500ରେ ବି ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଅଛେ। ଆପଣ ମାନେ 7100 ଟଙ୍କା। ଏଇଟା 7100। ଏଇଟା ଟିକେ ଖୁଲମା ଦାଦା, ଏଇଟା ଟିକେ ଖୁଲମା। ଏଇଟା ଟିକେ ଖୁଲମା। Yellow maroon combination. Maroon colour. Yellow, maroon, black. ଏଇଟା ତାର କଲରଟା ଭଲ୍ ଲାଗୁଛେ। ଏଟା ଛଅ ବର୍ଡର ବାଲା ଶାଢ଼ୀ। ଛଅ ବର୍ଡର ବାଲା ନା? ଏଟା କେତେ କହିଲେ? 7100 ଟଙ୍କା। 7100 ଟଙ୍କା। ଆଉ ଏଇ ଶାଢ଼ୀଟା ଦେଖୁନ୍, ଭଲ ଲାଗୁଛେ, ମାତ୍ର 7100 ଟଙ୍କା। ଆଉ ଯଦି ଆପଣ ଚାହିଁବେ ତ ନିହାତି ଅଲ୍ ଇଣ୍ଡିଆ ଆମର ପୋଷ୍ଟାଲ ଡେଲିଭରି ଆଭେଲେବଲ ଅଛେ। ହଁ। ଆମର ଘରକେ ବି ଆସି ପାରବେ ଆପଣ। ସମଲେଇ ମନ୍ଦିରକେ ଆସବେ, ସମଲେଇ ମନ୍ଦିର ସାମନାରୁ ମତେ କଲ୍ କରବେ ଆପଣ, ମୁଇଁ ଆପଣଙ୍କୁ ଯାଇକରି ସମଲେଇ ମନ୍ଦିର ଏନୁ ରିସିଭ କରି ଆନମି। ନିହାତି ଆଉ ଥରେ ଆମେ ମୋବାଇଲ ନମ୍ବରଟା କହିଦେମା। ଯେତ୍କି ବି ଭିଉଅର୍ସ ଜୁଡ଼ି ଯାଇଛନ୍, ସମସ୍ତଙ୍କୁ କହେମି କି ମୋବାଇଲ ନମ୍ବରଟା ଉପରେ ବି ଆମେ ଦେଇଛୁଁ, ଆଉ କହୁଛୁ ବି ନୋଟ୍ କରି ପକାନ୍ତୁ ତାଙ୍କର ଆଡ୍ରେସଟା। ଆମେ ଯେତେବେଲେ ବି ଆଉଛୁଁ ସମ୍ବଲପୁର, ମା ସମଲେଇଙ୍କର ଦର୍ଶନ କରି ଆଉଛୁଁ, କିମ୍ବା ଯଦି ଶାଢ଼ୀ ଘିନବାର ଅଛେ ବେଲେ ବି ଆସୁନ୍ ଥରେ ତାଙ୍କର ଜାଗା ନିକେ, ତାଙ୍କର ଘର ନିକେ ଶାଢ଼ୀ ଦେଖି ନା ଯାଉନ୍, କି ସମଲେଇ ମନ୍ଦିର ଯଦି ବୁଲି ଆସୁଛନ୍, ଥରେ ଆସୁନ୍, ଭିଜିଟ୍ କରୁନ୍। ଭଲ୍ ଭଲ୍ ଶାଢ଼ୀ ରହିଛେ, ଆପଣଙ୍କୁ ନିହାତି ପସନ୍ଦ ଲାଗ୍ବା, ଆଉ ଆପଣମାନେ ଶାଢ଼ୀ ଦେଖି ନା। ତ ଆଜ୍ଞା, ଆଡ୍ରେସଟା ଆଉ ଥରେ କହିଦେମା। ଆମର ଆଡ୍ରେସ ହେଲା ବଡ଼ ବଜାର, କୁଷ୍ଟାପଡ଼ା, ସମ୍ବଲପୁର, ସମଲେଶ୍ୱରୀ ମନ୍ଦିରରୁ 100 ମିଟର। 100 ମିଟର ନା? ହଁ, ଆମର କଣ୍ଟାକ୍ଟ ନମ୍ବରଟା ହେଲା 6372539228। ଆମକୁ କଲ୍ ବି କରିପାରବେ, ହ୍ୱାଟ୍ସଆପ୍ କଣ୍ଟାକ୍ଟ ବି କରିପାରବେ। ନିହାତି, ଯେନ୍ତା କି କଲ୍ ବି କରିପାରବେ, ହ୍ୱାଟ୍ସଆପ୍ରେ ବି କଣ୍ଟାକ୍ଟ କରିପାରବେ। ତ ଇଟା କେ ଶାଢ଼ୀ? ଇଟା ମିଲନ ଶାଢ଼ୀଟେ, ଇଟା ସପ୍ଟା ଡିଜାଇନ। ସପ୍ଟା ଡିଜାଇନ, ମିଲନ ଶାଢ଼ୀ ନା? ଦେଖୁନ୍, ତାର ଇଟା ଆଞ୍ଚଲଟା ଭଲ୍ ଲାଗୁଛେ। ଇଟା ରେଟ୍? କେନ୍ତା ନର୍ତ୍ତକୀ ମାନେ ଦୀପ ଧରିଛନ୍। ଇଟା ରେଟ୍ଟା? କଲସ ବସାଇଛେ। ଇଟା ରେଟ୍ଟା ହଉଛେ 8200 ଟଙ୍କା। 8200। ଆଚ୍ଛା। ଏଟା ତାର ବଡି? ହଁ, ବଡି ସାଇଡ୍। ଦେଖୁନ୍, 2500 ଟଙ୍କାର ଅଛି। ଇଟା ଅଛି ଭିନ୍ ଭିନ୍। 300 ଟଙ୍କା। ଆଉ ଦେଖୁନ୍, ସବୁ ରେଟ୍ର ଶାଢ଼ୀ ପାଇପାରବେ। 1500 ନୁ ଧରିକିନା 10,000 ତକ୍ ଆପଣମାନେ ଯେନ୍ଟା ଚାହିଁବେ ସେଟା ପାଇପାରବେ। ଆର୍ ନିହାତି ଭାବେ ଯେନ୍ତା କି ଆମେ ମଲ୍ ନିକେ ଯାଉଛୁ, ତାର୍ ନୁ ତ ନିହାତି ଭାବେ କିଛି ପରସେଣ୍ଟ କମ୍ ହିଁ ପଡ଼ବା, ଯେହେତୁ ଆମେ ବୁନାକାର ଘରନେ ବସିଛୁଁ ଆଉ ସବୁବେଲେ ଆମେ ସମ୍ବଲପୁରୀ କଲଚରକେ ଦେଖଉଛୁ। ତ ଫାର୍ଷ୍ଟ ଟାଇମ୍ ଲାଗି ଯେହେତୁ ଦୁର୍ଗା ପୂଜା ଆସିଛେ, ତ ଆମର ଯେନ୍ ଆମର ମା ମାନେ ଅଛନ୍, ବହେନ୍ ମାନେ ଯେନ୍ ଆମର ଗଏଁଟ ଚ୍ୟାନେଲ୍ ଯେନ୍ ମାନେ ଜୁଡ଼ିଛନ୍, ସ୍ପେଶାଲ ତାଙ୍କର୍ ଲାଗି ଆମେ ନେଇକିନା ଆସିଛୁଁ ଆଜିକା ଶାଢ଼ୀର ବ୍ଲଗ୍। ଆଉ ଯେନ୍ ମାନେ ବି ଚାହିଁବେ ମଙ୍ଗେଇ ପାରବେ। ଆଉ ଆମର୍ ଚ୍ୟାନେଲ୍ ଜରିଆରେ ଆମେ ଫାର୍ଷ୍ଟ ଟାଇମ୍ ଲାଗି ଆପଣମାନଙ୍କୁ ଲାଇଭ୍ ମାଧ୍ୟମରେ ଶାଢ଼ୀ ଦେଖଉଛୁଁ, ତ ନିହାତି ଆପଣମାନେ ଦେଖୁନ୍, ଯେନ୍ଟା ପସନ୍ଦ ଲାଗୁଛେ, ମଙ୍ଗଉନ୍। ଆଉ ନିହାତି ଯେତେବେଲେ ବି ଆଇବେ, ଆପଣମାନେ କହେବେ କି ଆମର୍ ଗଏଁଟ ଚ୍ୟାନେଲ୍ ନୁ ଦେଖିକିନା ଆସିଛେଁ ବୋଲି, ତ ଆମକୁ ବି ନିହାତି ଗୁଟେ ଖୁସ୍ ଲାଗ୍ବା କି ହଁ, ଆମର୍ ଭିଉଅର୍ସ ବି ଆସ୍ଲେ କହିକରି। ଇଟା ତାର ଆଞ୍ଚଲ ସାଇଡ୍, ଇଟା ବି ଚଉଡ଼ା ବର୍ଡରରେ ଅଛେ। ଆଜ୍ଞା। ଇଟା ମିଲନ ଶାଢ଼ୀ, ବ୍ଲାଉଜ ପିସ୍ ବି ଅଛେ। ଏଠି ବ୍ଲାଉଜ ପିସ୍ ଅଛେ ନା? ହଁ, ଏଟା ବି ମିଲନ ଶାଢ଼ୀ? ହଁ, ମିଲନ ଶାଢ଼ୀ। ଆଚ୍ଛା। ଦେଖୁନ୍, ସପ୍ଟା ପର ବି କାମ କରାହେଇଛେ, ବାନ୍ଧ କାମ ବି କରାହେଇଛେ। ଆଚ୍ଛା। ଇ ଶାଢ଼ୀର ରେଟ୍ ହେଲା 8200 ଟଙ୍କା। 8200 ଟଙ୍କା, ନା? ସପ୍ଟା ବି କାମ ହେଇଛେ, ବାନ୍ଧ କାମ ବି ହେଇଛେ ଏଠି। ଆଚ୍ଛା। ଏଟା ଡବଲ ଧଡ଼ି ମାନେ। ଏଟା ସବୁ 6000ରେ ଆପଣ ପାଇପାରବେ ଏଇଟା ମାନେ। ଏ 6000 ଟଙ୍କା କହିଲେ ନା? ବି 6000। ଦେଖୁନ୍, ଡିଜାଇନ ମାନେ ଦେଖୁନ୍, 6000ରେ ପାଇପାରବେ। ଆଚ୍ଛା। ଆହୁରି ଅଛେ। ବହୁତ ସାରା ଅଛି। ବହୁତ ସାରା ଅଛେ। ଏଟା 6000। ଇ ଶାଢ଼ୀଟା ଗୁଟେ ଭଲ୍ ଲାଗୁଛେ। 6200 ଟଙ୍କା। ଇଟା କାଣା କହେସନ୍ କି ଆମର୍ ଯେନ୍ ପ୍ରୋଗ୍ରାମ ହେଲେ ବି ତ ଇଟା ବୋଧେ, ହଁ, ବହୁତ ଜନ୍ ଏନ୍ତି ଶାଢ଼ୀ ପିନ୍ଧିଛନ୍। ହଁ। ହେଁ? ଏ ଶାଢ଼ୀ ମାନେ ଝିଅମାନେ ବି ପିନ୍ଧସନ୍ ବୋଧେ ନା? ହଁ, ସବେ ପିନ୍ଧସନ୍। ସବେ ପିନ୍ଧସନ୍ ନା? କାଏଁ ଆମେ ପ୍ରାୟ ପ୍ରୋଗ୍ରାମ ମାନେ ଯାଏସୁଁ, ଦେଖସୁଁ କି, ହଁ, ଏଟା ତାର ଆଞ୍ଚଲ। ଏଟା ରେଟ୍ କାଣା ଅଛେ କହିଲେ? 6200। 6200। ଏଟା ପୁରା ୟୁନିକ୍ ଆଞ୍ଚଲ। ଏଟା, ଇ ଶାଢ଼ୀର ନାଁ କାଣା? ଇ ଶାଢ଼ୀର ନାଁ ଏନ୍ତେ ଡବଲ ଧଡ଼ି ଶାଢ଼ୀ ଆଉ। ଡବଲ ଧଡ଼ି ଶାଢ଼ୀ ନା? 6200 ଟଙ୍କା। ଦେଖୁନ୍। ଦେଖିପାରୁଥିବେ, ଡବଲ ଧଡ଼ି ଶାଢ଼ୀ 6200। ଏଇଟା ବହୁତ ସୁନ୍ଦର ଅଛି। ଏଇଟା 2500 କହିଲେ। 2500 ଟଙ୍କା। ଶାଢ଼ୀ ପୁରା କ୍ୱାଲିଟି ପୁରା ବଢ଼ିଆ ରହେବା ଶାଢ଼ୀର। କେନ୍ସି ମାନେ ଏଥିରେ ବି ଇ ଯେନ୍ 2500, 1500 ଦେଖୁଛନ୍, ଏଥିରେ ବି କଲର ନାଇଁ ଯାଏ ନା? ଏଥିରେ ବି କଲର ନାଇଁ ଯାଏ। କଲର ପୁରା ଗ୍ୟାରେଣ୍ଟି? କଲର ଗ୍ୟାରେଣ୍ଟି। ଆଚ୍ଛା, ଦେଖୁଛନ୍, ଶୁନୁଛନ୍, ଆଜ୍ଞା କହୁଛନ୍ କଲରର ପୁରା ଗ୍ୟାରେଣ୍ଟି ଅଛେ, କିନ୍ତୁ ଆପଣ ଦୁକାନକେ, ମଲ୍କେ ଯାଉଛନ୍, କଲରର ଗ୍ୟାରେଣ୍ଟି ନାଇଁ ଦିଅନ୍। ତ ଆପଣ ଆସୁନ୍, ଆମେ ଅଛୁଁ ବୁନାକାର ଘନ ମେହେର ଆଜ୍ଞାଙ୍କର ଘରେ, ଯେନ୍ଟା କି ସମ୍ବଲପୁର ବଡ଼ବଜାରରେ ରହିଛେ। ଆଉ ଆମେ ଖୁଜତେ ଖୁଜତେ ଆଜ୍ଞାଙ୍କର ଘରକେ ପହଞ୍ଚି, ତ ଆମକୁ ଭଲ୍ ଲାଗଲା କି ଆମେ ଯେହେତୁ ଆଜ୍ଞାଙ୍କୁ ଦେଖିଥିଲୁ ଥରେ ଅଧେ ମୋବାଇଲରେ, ତ ଆମେ ଆଜ୍ଞାଙ୍କର ଘରକେ ପହଞ୍ଚିଛୁଁ ଆଜି। ଆମେ ବି ଦେଖୁଛୁ କି କେନ୍ତା କେନ୍ତା ଆଜ୍ଞା ଘରନେ ଶାଢ଼ୀ ରହିଛେ। ତ ନିହାତି ଯେନ୍ ମାନେ ବି ଆମର୍ ଲାଇଭ୍ରେ ଜୁଡ଼ିଛନ୍, ସମସ୍ତେ ଆମକୁ ଗୁଟେ ଗୁଟେ କମେଣ୍ଟ କରବେ, କେନୁ ଦେଖୁଛନ୍ କମେଣ୍ଟ କରବେ, ଯଦି ଶାଢ଼ୀ ପସନ୍ଦ ଅଛେ କମେଣ୍ଟ କରବେ, ଆଉ ଯଦି ଆଉ କେନ୍ ଟାଇପ୍ର ବି ଶାଢ଼ୀ ଦରକାର ସେଟା ବି ଆମକୁ କମେଣ୍ଟ କରବେ। ହ୍ୱାଟ୍ସଆପ୍ ନମ୍ବର ବି ଆମେ ଦିଆହେଇଛେ, କଣ୍ଟାକ୍ଟ ବି ଆମର୍ ସାଙ୍ଗେ କରିପାରବେ। ଏଟା ଗୁଟେ ଅଛେ, ଆଠ ବର୍ଡରରେ ଅଛେ। ଏଟାର ରେଟ୍ ଅଛେ 7000 ଟଙ୍କା। 7000। ଦଶହରା ସ୍ପେସିଆଲ। ଦଶହରା। ଭିଡିଓଟା ବହୁତ ଲମ୍ବା ହେଇଗଲା ନା। ହଁ, ନିହାତି, ଆମେ ବି ଗୋଟେ ଶାଢ଼ୀ ବି ଦେଖା। ବହୁତ ଶାଢ଼ୀ ଦେଖାଲା ତ। ଶାଢ଼ୀ ଆପଣ କ୍ୟାଟଲଗ ମାନେ ମାଗବେ, ଆମେ ଫଟୋ ପଠେଇଦେମୁ ହ୍ୱାଟ୍ସଆପରେ। ଆମର୍ ଘରକେ ବି ଭିଜିଟ କରୁନ୍, ବଢ଼ିଆ ବଢ଼ିଆ ଶାଢ଼ୀ କଲେକ୍ସନ ମାନେ ଅଛେ। ମାନେ ଯଦି କହେମା ମାନେ ଯେତ୍କି ଦେଖେଇଛନ୍ ମାନେ ଆହୁରି ବହୁତ ପ୍ରକାରର ଶାଢ଼ୀ ହଁ, ବହୁତ ପ୍ରକାରର ଶାଢ଼ୀ ଅଛି। ତ ନିହାତି ଆମର ଯେନ୍ତା ଭିଡିଓ ଆମେ ପାଖାପାଖି ଅଧା ଘଣ୍ଟା, କେତେ ହେଲା ନା? ଅଧା ଘଣ୍ଟା ଉପରେ ବୋଧେ ହେଲା ନା? ଭିଡିଓ ହେଲାନ। 45 ମିନିଟ୍ ହେଇଗଲାନ। ବାପରେ, 45 ମିନିଟ୍ ଆମେ ଶାଢ଼ୀ ଦେଖୁଛୁ, ଟାଇମ୍ ଜନା ନାଇଁ ପଡ଼ବା। ତ 45 ମିନିଟ୍ ଆପଣମାନଙ୍କୁ ଶାଢ଼ୀ ଦେଖାଲୁ। ଆପଣମାନେ ସମ୍ବଲପୁରୀ ଶାଢ଼ୀ ଦେଖୁଥିଲେ, ଦେଖୁଥିଲେ, ଦେଖୁଥିଲେ ନାଇଁ ସରେ ଆଜ୍ଞା ଯେନ୍ତା କହୁଛନ୍। ତ ନିହାତି ଆମେ ଆପଣଙ୍କୁ ବ୍ଲଗ୍ ମାଧ୍ୟମରେ ଶାଢ଼ୀ ଦେଖାଲୁ। ଆଉ ବି ଯଦି ଆମେ ହ୍ୱାଟ୍ସଅପ୍ ନମ୍ବର ଦେଇଛୁ, ଆପଣମାନଙ୍କୁ ଯଦି ଯେନ୍ସି ବି ଶାଢ଼ୀ ଦରକାର, କଣ୍ଟାକ୍ଟ କରିପାରବେ। ଆଉ ଥରେ ଆଜ୍ଞା, ଆଉ ଥରେ ଆଡ୍ରେସଟା କହିଦିଅନ୍ତୁ ତ। ଆମର ଆଡ୍ରେସ ହେଲା ବଡ଼ବଜାର, କୁଷ୍ଟାପଡ଼ା, ସମ୍ବଲପୁର, ସମଲେଶ୍ୱରୀ ମନ୍ଦିରରୁ ଜଷ୍ଟ 100 ମିଟର। ଆମର କଣ୍ଟାକ୍ଟ ନମ୍ବର ହେଲା 6372539228। All India postal delivery available ଅଛେ। ଆମର ଘରକେ ଆସିକରି ବି ନେଇ ପାରବେ। ଆପଣ ସମଲେଇ ମନ୍ଦିରକେ ଆସିଗଲେ ଆମକୁ କଲ୍ କରିଦେଲେ, ମତେ କଲ୍ କରିଦେବେ ବେଲେ ମୁଇଁ ଆପଣଙ୍କୁ ଯାଇକରି ସମଲେଶ୍ୱରୀ ମନ୍ଦିରରୁ ରିସିଭ୍ କରିନେମି। ନିହାତି ଭାବେ ଆଜ୍ଞା ଯେନ୍ତା କହୁଛନ୍ କି ଯଦି ଆପଣ ଚାହିଁବେ ତ ଆସବେ, ଯେନ୍ତା କି ଆମେ ରହିଛୁଁ ସମ୍ବଲପୁର ବଡ଼ବଜାର କୁଷ୍ଟାପଡ଼ାରେ। ଆଉ ଆପଣମାନଙ୍କୁ ବି ଯଦି ସମ୍ବଲପୁରୀ ଶାଢ଼ୀ ପସନ୍ଦ, ପିନ୍ଧବାର୍କେ ପସନ୍ଦ, ଆପଣମାନେ ବି ଯଦି ନିଜର ଲାଗି ସମ୍ବଲପୁରୀ ଶାଢ଼ୀ ଘିନବାର୍ ଲାଗି ଚାହୁଁଛନ୍, ଯଦି ସମ୍ବଲପୁରୀ ଶାଢ଼ୀ ଦଶରା ମାସେ କାହାକେ ଦେବାର୍ ଲାଗି ଚାହୁଁଛନ୍, ଯଦି ସମ୍ବଲପୁରୀ ଶାଢ଼ୀ ଆପଣ ନିଜର ଫ୍ୟାମିଲି, ରିଲେଟିଭ୍ କାହାରି ଲାଗି ନେବାର୍କେ ଚାହୁଁଛନ୍, ତ ନିହାତି ଭାବେ ଆପଣ ଥରେ ଆସୁନ୍ ଘନ ମେହେର ଆଜ୍ଞାଙ୍କର ଘରକେ ଆର୍ ନିଜର ମନ ପସନ୍ଦର ଶାଢ଼ୀ ନେଇକିନା ଯାଉନ୍। ତ ଆମର୍ ଭିଡିଓକେ ଇନେ ରଖମା। ଆଉ ଆମର୍ ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା, ସମ୍ବଲପୁରୀ ଶାଢ଼ୀକେ ନେଇକିନା ଆପଣଙ୍କର ମତ କାଣା, କମେଣ୍ଟ ମାଧ୍ୟମରେ ସିଓର ଜଣାବେ। ରହେଲୁ, ଜୁହାର। ଦିନ ହଉ କି ରାଏତ, ଦେଖୁଥାଉନ୍ ଗଏଁଠ୍। ଜୁହାର।